କେନ୍ତେ ଆଗକେ ନେମା? ହ୍ୟାଲୋ, ଚରଣ ଆଜ୍ଞା। ଚରଣ ଆଜ୍ଞା ଯଦି ପାଖରେ ଅଛନ୍ତି, ଟିକେ ମଞ୍ଚ ନିକଟକୁ ଆସନ୍ତୁ। ଚରଣ ଆଜ୍ଞା, ଟାଙ୍ଗରପାଲି। ଆଙ୍ଗାଇ ତିନି କାଟେ ଜନମ, ଆଙ୍ଗାଇ ତିନି କାଟେ ଜନମ। ନିମାଇ ଗାନେ ରଚକନ ବହୁତ ପ୍ରେମ, ବହୁତ ପ୍ରେମ, ଭାବା ଭାବା କେରା ଦିନ। ଏ ପାଣଗୁଣିଆ ସାଙ୍ଗକେ ଝଲମଲ ମନ୍ଦିକେ ଡବଲ ମୋବାଇଲ ଧରଦିକେ। 12 କେ 12 ପେଲାରୋ, 12 କେ 12 ପେଲାରୋ। ନିମେନ ମେହା ମେହା ହଟନ କିଆ, ହଟନ କିଆ, ହଟୋ କେନେ ମାନ୍ଦର ଚିଆ। ଏ ପାଣଗଡ଼ିଆ ସାଙ୍ଗକେ ଝଲମଲ ମନ୍ଦିକେ ଡବଲ ମୋବାଇଲ ଧରଦିକେ। ହେରୁ ଚୁଟକି ଚା ଚିନ୍ଦୁନୁ, ହେରୁ ଚୁଟକି ଚା ଚିନ୍ଦୁନୁ। ସାଙ୍ଗ ଏପ୍ରା କେରା ମାଝା ହରବୁନୁ, ମାଝା ହରବୁନୁ, ଏନ୍ଦେର ବନ ତେଙ୍ଗନ ଏଡ଼ପାନୁ। ବକ୍ତା ମହୋଦୟ, ରାଜ୍ୟ ସଭାପତି ମହୋଦୟଙ୍କୁ ସବ୍ ଡିଭିଜନାଲ କିଷାନ ସମାଜର ସଭାପତି ମହୋଦୟ ସେ ପୁଷ୍ପଗୁଚ୍ଛ ଦେଇ ତାଙ୍କୁ ସମ୍ମାନ ପ୍ରଦାନ କରିବା ହେବେ। ବୁଝିପାରିଲେ କି ନା? ସମୟ ନଷ୍ଟ ହେଇଯାଉଛି। ବର୍ତ୍ତମାନ ବର୍ତ୍ତମାନ ମୁଁ ଅନୁରୋଧ କରିବି ସମସ୍ତ କୁନି କୁନି ଆମର ପିଲାମାନଙ୍କୁ ସେ ସାମୂହିକ ଭାବରେ ସମସ୍ତଙ୍କୁ ପୁଷ୍ପଗୁଚ୍ଛ ଦେଇ ବେଜ୍ ପରିଧାନ କରିବେ। ଏଠି ଦିଅ, ଏଠି ଦିଅ। ହଁ, ବେଜ୍ ମାର। ବହୁ ନା ଲଗେଇ ନା। ଦିଅ, ସମସ୍ତଙ୍କୁ ଦିଅ। ଦିଅ। ଯା, ସିଆଡ଼େ ସେ ଲଗା। ଆଗେ ମୁଣ୍ଡ ଲଗା। ହଁ, ଲଗା, ଫଟାଫଟ ଲଗା, ଫଟାଫଟ ଲଗା। ହଁ, ଦେଇ ଦେଇ ଆସ, ହଁ, ଦେଇ ଦେଇ ଆସ, ଦେଇ ଦେଇ ଆସ। ମ୍ୟୁଜିକ୍ ବାଜୁଥାଉ, ମ୍ୟୁଜିକ୍ ବାଜୁ, ସ୍ମଲ୍। ବର୍ତ୍ତମାନ ମୁଁ ସର୍ବୋପରି ତ ଯେତେବେଳେ ଅତିଥିଙ୍କୁ ପରିଚୟ ଦେଇ ତାଙ୍କୁ ମଞ୍ଚକୁ ଆଣିଛି, ମୁଁ ବର୍ତ୍ତମାନ ମୁଁ ଅନୁରୋଧ କରିବି ଆମର ସବ୍ ଡିଭିଜନାଲ କିଷାନ ସମାଜ ସଭାପତି ମହୋଦୟ ଶ୍ରୀଯୁକ୍ତ ରତ୍ନାକର କିଷାନ ମହୋଦୟଙ୍କୁ ସେ ମାନ୍ୟବର ମନ୍ତ୍ରୀ ମହୋଦୟଙ୍କୁ ଉପଢୌକନ ପ୍ରଦାନ କରିବେ। ତାଳି ଟିକେ କମରାର କାଲି ଉକାଲତେ। ମାମୁଁ, ରହିଗଲା। ଆପଣ ହିଁ ଦେବେ, ଆପଣ ହିଁ ସମସ୍ତଙ୍କୁ ଦେବେ, ଆପଣଙ୍କର କାର୍ଯ୍ୟ। ଆମେ ଅନୁରୋଧ କରିବୁ ରାଜ୍ୟ ସଭାପତି ମହୋଦୟଙ୍କୁ, ସେ ପ୍ରଦାନ କରିବା ହେବେ। ସମସ୍ତଙ୍କୁ ଦେବେ, ସମ୍ମୁଖରେ ସମସ୍ତଙ୍କୁ ଦେବେ, ସାର୍ଙ୍କୁ ଜଣେ ଜଣେ ଯାଅ। ହଁ। ହେଲେ ବି ଲାଜ ଲାଗଲି ନା ମା, ତଥାପି ଏନ୍ ଟେନ୍ ଟେନ୍ ମାନେ ଆଧା ଘଣ୍ଟା ହିଁ ସମୟ ନେଇଛ। ଏରେ ପାଇରିନ୍ ଦିନ ଅନାଦାତ, କମ ସେ କମ ଟିକେ ଏନର୍ଜି ରାନା କଥା, ଅନ୍ନା ମାନେ ତ କମ ମାରଲା ଦିନ। ଅନ୍ନା ମାନେ ତ କମ ମାରଲା ବ୍ୟବସ୍ଥା କାମ ନା। ଆରେ କମ ସେ କମ ଏତକି ନି କାମ, ଏତକି ନାଲ ଖୁଆତେ, ତାପରେ ନାଲତ ନାମ। ମାମୁ, ଯ। ଯ ପହଞ୍ଚ। କୋଉଠି? ସରିଗଲା, ବଳିଗଲା। ହଁ, ହଁ, ତାଙ୍କୁ ଦେବା। ଆଉ ଗୋଟେ ଦିଅ। ହଁ। ଗାମଛା କରିଦିଅ। ଯ, ଯ। ହଁ। ହେଲା। ତମେ ଦିଅ। ଖୋଲିକି ଦିଅ। ଯ, ଦିଅ। ଧନ୍ୟବାଦ ସାର୍। ଉପସ୍ଥିତ ଆମର ପ୍ରିୟ ପଞ୍ଚାୟତ ରାଜ ମନ୍ତ୍ରୀ ଶ୍ରୀଯୁକ୍ତ ରବି ନାରାୟଣ ନାୟକ ମହୋଦୟ, ଆମର କିଷାନ ସମାଜର ରାଜ୍ୟସ୍ତରୀୟ ସଭାପତି ଶ୍ରୀଯୁକ୍ତ ମୋହନଲାଲ କିଷାନ ମହୋଦୟ ତଥା ମଞ୍ଚରେ ମଞ୍ଚାସୀନ ଯାହା ବି ଅଛନ୍ତି, ମାନ୍ୟଗଣ୍ୟ ବ୍ୟକ୍ତି, ପଦାଧିକାରୀ, ସମସ୍ତଙ୍କୁ ମୁଁ ମୋ ତରଫରୁ ପ୍ରଣାମ ଜଣାଉଛି। ବନ୍ଧୁଗଣ, ଆପଣମାନେ ଯେତେ ବି ଉପସ୍ଥିତ ଅଛନ୍ତି, ସମସ୍ତଙ୍କୁ ବି ମୁଁ ଏଇ କୁଢ଼ାରେ ପୁଷ୍ପୁନି ପରବରେ ଆପଣମାନଙ୍କୁ ମଧ୍ୟ ଅଭିନନ୍ଦନ ଜଣାଉଛି, ସ୍ୱାଗତ ଜଣାଉଛି। ଆଜି ଅତି ଭାଗ୍ୟର କଥା, ଗର୍ବର କଥା ଯେ ଆମେ ବଣେଇ ଅଞ୍ଚଳରେ ହେଉଥିବା କୁଢ଼ାରେ ପୁଷ୍ପୁନି ପରବରେ ଉପସ୍ଥିତ ଅଛୁ। ସେଥିପାଇଁ ମୁଁ ଆମ ପ୍ରିୟ ସରପଞ୍ଚ ସଂଘ ସଭାପତି ଶ୍ରୀଯୁକ୍ତ ଅଗ୍ରସେନ କିଷାନକୁ ଧନ୍ୟବାଦ ଅର୍ପଣ କରୁଛି, ଯେହେତୁ ସେ ଆମକୁ ସୁଯୋଗ ଦେଇଛନ୍ତି ଏହି ମଞ୍ଚରେ ସମ୍ମାନିତ ହେବା ପାଇଁ ତଥା କିଛି ଗୀତ ପରିବେଷଣ କରିବା ପାଇଁ। ମୁଁ ବିଶେଷ କିଛି ଲମ୍ବା କହିବିନି। ସମସ୍ତେ ଏମିତି ଏକଜୁଟ ରହିଥାନ୍ତୁ ଆଉ ଆମର କୁଢ଼ାଁ ସଂସ୍କୃତି, କୁଢ଼ାଁ ସମାଜ, କୁଢ଼ାଁ ପରମ୍ପରା ଏସବୁ ବଜାୟ ରଖିଥାନ୍ତୁ। Hello, hello. ଭାଇ, ଭଏସର ଆଉଟପୁଟଟା ଫିଡବ୍ୟାକରେ ଟିକେ ଦିଅ। Hello, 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 hello. ଆଉ ଟିକେ। Hello, hello, hello. ଧନ୍ୟବାଦ। ଉଗ୍ରସେନ ସାର୍, ଆପଣ ଯୋଉଠି ବି ଅଛନ୍ତି, ଦୟାକରି ମଞ୍ଚ ନିକଟକୁ ଆସନ୍ତୁ। ବର୍ତ୍ତମାନ ଆମେ ଏନ୍ତା ମୁଖ୍ୟ ପାହ୍ୟା ଓଡ଼ିଶା ପ୍ରଦେଶତା ମାନ୍ୟବର ପଞ୍ଚାୟତରାଜ, ପାନୀୟ ଜଳ ଏବଂ ଗ୍ରାମୋନ୍ନୟନ ବିଭାଗତା ମନ୍ତ୍ରୀ ଶ୍ରୀଯୁକ୍ତ ରବି ନାୟକ ମହୋଦୟ ଉପସ୍ଥିତ ମାଞ୍ଚକାଦାସ। ଯେତେ ଜକର କମ ସେ କମ ଜୋରଦାର ହୁଳୁହୁଳି କରତାଳି ସାଙ୍ଗରେ ଅନୁରୋଧ କାମ। ନିଶ୍ଚିତ ଭାବନୁ ମୁଁ ସାରଙ୍କୁ ବିନମ୍ରତାର ସହିତ, ଏତେ ସମୟ ଆମକୁ ଦେଲେ। ଆଜି ନିଶ୍ଚିତ ଭାବରେ ବଣେଇ ସବ୍ ଡିଭିଜନାଲ କିଷାନ ସମାଜ ଆପଣଙ୍କର ପାଖରେ ଚିରଋଣୀ ଏବଂ ଆପଣଙ୍କଠୁ ମଧ୍ୟ ଆମେ କିଛି ଆଶା କରୁନାହୁଁ, କିନ୍ତୁ ନିଶ୍ଚୟ ଆଶା କରିବୁ ଆପଣଙ୍କର କଥାକୁ। ଆପଣ ଦେଇଥିବା କିଛି କଥା, ଗ୍ରିଭାନ୍ସ ଆମେ କୁଚିଣ୍ଡାରେ ବି ଦେଇଥିଲୁ। ମୁଁ ସଂକ୍ଷେପରେ ସେଇ କଥାକୁ ପରବର୍ତ୍ତୀ ସମୟରେ ଉପସ୍ଥାପନ କରିବି। ନିଶ୍ଚିତରେ ଆମକୁ ହୃଦୟ ସହିତ ନେବେ ଏବଂ ଆଶା କରୁଛି ଆଜି ଏଇ ସଭା, ଏଇ ଯୋଉ ସବ୍ ଡିଭିଜନାଲ କିଷାନ ସମାଜ କୁଣାର ପୁଷ୍ପୁନି ପରବରେ ଆପଣ ଉପସ୍ଥିତ ଅଛନ୍ତି ଏବଂ ଏଇ ଉପସ୍ଥିତିର ମହତ୍ଵ ବିଷୟରେ ଆମମାନଙ୍କୁ ଅବଗତ କରିବେ, ଏହା ହିଁ ଆଶା କରୁଛୁ। ଗୋଟେ ଜୋରଦାର କରତାଳି ଦେବେ ସାରଙ୍କର ପାଇଁ। ସେ ନିଶ୍ଚିତ ଭାବରେ ଆମର ତାଙ୍କର ଅଭିଭାଷଣ ପ୍ରଦାନ କରିବା ହେବେ। 550 କୁଣା ସମାଜରୁ କୁଣାରେ ପୁଷ୍ପୁନି ପରବ, ବାଣେଶ୍ୱର ମାଟି, ସୁନ୍ଦରଗଡ଼ ଜିଲ୍ଲା, ବଣେଇ ସବ୍ ଡିଭିଜନ। ଆଜି କାର୍ଯ୍ୟକ୍ରମର ସଂଯୋଜକ ଆପଣମାନଙ୍କର ଅତି ପ୍ରିୟ ସରପଞ୍ଚ ଉଗ୍ରେସନ କିଷାନ ମହାଶୟ, କିଷାନ ସମାଜର ନେତୃତ୍ୱ ନେଉଥିବା ଆମର ଭାରତବର୍ଷର, ଓଡ଼ିଶାର ସଭାପତି ଶ୍ରୀଯୁକ୍ତ ମୋହନଲାଲ କିଷାନ ମହାଶୟ, ସମ୍ବଲପୁରର ସଭାପତି ପଞ୍ଚାନନ ବାବୁ, ରାଜ୍ୟର ସାଧାରଣ ସମ୍ପାଦକ 550 କୁଣା ସମାଜର ମନବୋଧ ମାଝୀ ମହାଶୟ, ସୁନ୍ଦରଗଡ଼ର ଜିଲ୍ଲା ସଭାପତି ଶ୍ରୀମାନ ଶରତ ଜଗନ୍ନାଥ ଲାକଡ଼ା ମହାଶୟ, ଦେବଗଡ଼ ଜିଲ୍ଲା ସମ୍ପାଦକ ଶରତ କୁମାର କିଷାନ, ଭାତଲଇଡ଼ାର ସଭାପତି ସନ୍ତୋଷ କୁମାର ମାଝୀ ମହାଶୟ, ଝାରସୁଗୁଡ଼ା ସଭାପତି ତ୍ରିଲୋଚନ ପ୍ରଧାନ ମହାଶୟ, ଇ ମାଟିର ସନ୍ତାନ ଆମର ସମସ୍ତଙ୍କର ଯେ ସଭାପତି ଅଛନ୍ ରତ୍ନାକର କିଷାନ, ତାର ସଙ୍ଗେ ସଙ୍ଗେ ମୋର ସରପଞ୍ଚ ବହେନ, ମଞ୍ଚରେ ମଞ୍ଚାସୀନ, ଆଉ ବି ବଡ଼କା ବଡ଼କା ଯେନ୍ ମାନେ ସମାଜର ନେତୃତ୍ୱ ନଉଛନ୍, ସେ ନେତୃତ୍ୱ ମହୋଦୟଗଣ, 550 କୁମ୍ଭାର ସମାଜର ମୋର ପିତୃତୁଲ୍ୟ ଗୁରୁଜନ ମାନେ, ମା ମାନେ, ଏଠାରେ ଉପସ୍ଥିତ ଥିବା ଅନ୍ୟାନ୍ୟ କର୍ମକର୍ତ୍ତା ମହୋଦୟଗଣ, ପ୍ରେସ ମିଡିଆ ବନ୍ଧୁଗଣ, ସମସ୍ତଙ୍କୁ ମୋର ଜୁହାର। ଜୟ ଧର୍ମେ, ଜୟ ଧର୍ମେ। ଭାରତ ମାତା କୀ, ଭାରତ ମାତା କୀ ଜୟ। ବନ୍ନାନାଡୁ। ମୋର ସୌଭାଗ୍ୟ ଏ, ମୁଇଁ ତମର ପାଖର ଲୋକ୍ ଏ। ପାଖର ଲୋକ୍ ଥିବା ଦୃଷ୍ଟିରୁ ଆଜି ଆପଣମାନେ ଡାକିଛନ୍, ଆଉ ଯେନ୍ ପ୍ରକାର ମତେ ସମ୍ବର୍ଦ୍ଧନା ଦେଇଥିବା ଦୃଷ୍ଟିରୁ ଇ କୁମ୍ହା 550 ସମାଜର ପୁଷମୁନି ପରବ ଉପଲକ୍ଷେ ସମସ୍ତଙ୍କୁ ଫେର୍ ଘାଏ ମୋର ଜୁହାର ଏ। ଇ ମଚା, ଇ ପ୍ରକାର ମଚା ଥିଲା ଆମର ସଂସ୍କୃତି, ଆମର ପରମ୍ପରା, ଆମର ଏକଜୁଟ, ଆମର 550 ସମାଜର ନୀତି ନିୟମ, ମୁଖିଆ ମାନକେ ଦେଖବାର, ଦୁଇ ପଦ କଥା ଶୁନବାର, କେତନି କେତନି ବ୍ୟବସ୍ଥା ଭିତରେ ଇ କାର୍ଯ୍ୟକ୍ରମଟା ହେଇଛେ। ଇ କାର୍ଯ୍ୟକ୍ରମ ଆମକେ ଗୁଟେ ପ୍ରେରଣା ଦଉ। ଇ କାର୍ଯ୍ୟକ୍ରମକେ ନେଇକରା ଆମେ ଆମର ଲାଗି, ଆମର ପରିବାର ଲାଗି, ଆମର ସମାଜ ଲାଗି ଇଟା ଗୁଟେ ପାର୍ଟ ଏ। ଆମର ଗାଁ ଲାଗି ବି ଆମେ ଚିନ୍ତା କରବାର ଆବଶ୍ୟକ ପଡୁଛେ ବୋଲିକରା ମୁଇଁ ହୃଦବୋଧ କରୁଛେଁ। ମୁଇଁ ଆଜି ସୋଜ ନାଇଁ ଆସି ଉଗ୍ରେ ବାବୁ। ମୁଇଁ ଆଜି ମହଲା ଲାଗି ବି କହିଛେଁ, ମୁଇଁ ଆଜି ଯେତେବେଲେ ତମେ ପୁଷ୍ପୁନି କହେଲ ନା, ମତେ ଛେରଛେରା ଦେଇକିରା ଯିବ, ହେନ୍ତା ଛାଡ଼ି ଦେଇ ନାଇଁ ପାରେ। ବୁଝିହେଲା? ମୁଇଁ ଛେରଛେରା ଦୁସରା କିଛି ନାଇଁ ମାଗେ। ଇଟା ହଉଛେ ଆମର ଗରିବ, ଆମର ଭାରତୀୟ, ଆମର ଆଦିବାସୀ ମାନଙ୍କର ବହୁତ ବଡ଼ ପରବ ଏ। ଇଟାକେ ଆମେ ଭୁଲି ଗଲା, ଇଟାକେ ଆମେ ଭୁଲି ଗଲା। ଆଗ ଛେରଛେରା ବୋଲେ ଯାହିଁ ଗଲେ ମାନ୍ଦଲ ବାଜୁଥିଲା, ଯାହିଁ ଗଲେ ଆମେ କହୁଥିଲା ଯେ ଗୁଟେ ମୁକ୍ତିର ଦିନ ଥିଲା ଗରିବ ମାନଙ୍କର ଲାଗି, ଆଦିବାସୀ ମାନଙ୍କର ଲାଗି। ମନେ କର, ଯେନ୍ ମାନେ ଆମକେ ଶୋଷଣ କରୁଥିଲେ, ଶୋଷଣରୁ ମୁକ୍ତି ହେବାର ଦିନ ହେଲା ପୁଷ୍ପୁନି। ଆଉ ସେ ପୁଷ୍ପୁନି ମାନେ ଇ ପ୍ରକାର ପୁଷ୍ପୁନି ଥିଲା ଯେ ଖୁସ୍ ମଜା ପିଇକରା, ଖାଇ ପିଇକରା ସବୁଠାରୁ ଉତ୍ସାହ ହଉଥିବା ଦିନଟା ଆଦିବାସୀ ମାନଙ୍କର, ଲଢ଼େଇ କରୁଥିବା ଲୋକମାନଙ୍କର ଥିଲା। ଆଜି ମୁଇଁ ସେ ଅବସରରେ ମୁଇଁ ଦୁଇଟା ଜିନିଷ ମାଙ୍ଗବି। ଇନେ ଖୁବ୍ ଗୁଡ଼େ ଗଙ୍ଗାଘାଟିରୁ ମତେ ଦାବି ପତ୍ର ଦଉଛନ୍। ମୁଇଁ ବି କିଷାନ ତଲିଆ ଅଛେ ଟିକେ ଟିକେ। ତମେ ନାଇଁ ଭାବ ଯେ କିନି ମୁଇଁ କିଷାନ ତଲିଆ ନୁହେଁ ବୋଲିକରା। ଯେନ୍ ବି ତମେ ଦରଖାସ୍ତ ଦଉଛ କିନି, ସବୁ କରି ନାଇଁ ପାରଲେ ବି କିନି କିଛି କରମି, କିଛି କରମି, କରମି। ଯେନ୍ ଗଙ୍ଗା ଆମର ଆତ୍ମା ଏ, ଯେନ୍ ଗଙ୍ଗା ଭାରତର ଆତ୍ମା ଏ, ଭାରତର ବ୍ୟବସ୍ଥା ଏ। ମୁଇଁ ତମକେ ଜଣାବା ଲାଗି ଚାହୁଁଛେ ଯେ ଆମେ ଆମର ନଲିଆକେ କାଁ କରି ଗଙ୍ଗା କହେଲା? କିଏ ଗଙ୍ଗାକେ ଯେଇ ପାଉଥିଲା? ଆରେ ଗଲେ ତ ବାଘ ଖାଇଦେବା। ଦେଖିଛ କେଁ? ବୁଢ଼ା ମାନଙ୍କର କନସେପ୍ଟ ଦେଖ, ବୁଢ଼ା ମାନଙ୍କର ଚିନ୍ତନ ଦେଖ। ଯେନ୍ତେ ଇ ବୁଢ଼ା ମାନେ ଚିନ୍ତନ କରିକିରା ଜୟ ଧର୍ମେ, ଯେ ଉଦୁଛେ ବୁଡୁଛେ। ଇଟା କେବଳ ମୋର ସମାଜ, 550 କୁଡ଼ୁ ସମାଜ ଲାଗି ନୁହେଁ। ଇଟା ପୃଥିବୀରେ ଯେତେ ଜୀବଜନ୍ତୁ ଅଛନ୍, ଯେ ଇ ହିଁ ଧର୍ମ ଆଏ, ଇଏ ଦେଖୁଛେ, ଇଏ ବୁଡୁଛେ, ଇଏ ଯଦି କେବେ ଡୁବି ଗଲା, ଏ ସଂସାର ବି ଡୁବି ଯିବା। ଇ ବିଚାର, ଇ କନସେପ୍ଟ। ସେନ୍ତେ ଇ ନଲିଆଟା ମୋର ଗଙ୍ଗା ଏ। ଜଗନ୍ନାଥ ଦାସ ଗୁଟେ ପଦେ କଥା କହେଲା, ମନେ ଅଛେ? ତମେ ନଚନିଆ ମାନେ କହିପାରବ? ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଳ ସେହି। ଉଦ୍ଧବ ଅନ୍ୟ କଥା ନୁହେଁ, ଯେନ୍ ମାନେ ଆମର ବୁଢ଼ା ମାନେ ଥିଲେ, ସେତେବେଲେ ତ ଖାଇବାର ଲାଗି ନାଇଁ ଥିଲା ଭାଇ। ବେଦବ୍ୟାସ ନୁ ଆସଲ ବୋଲେ ଖାଇବାର ଲାଗି ମୁଠେ ମିଲୁଥିଲା? ନି ମିଲି। ଇଗରା ଭୁଲି ଯାଉଛ। ଆମର ଗରିବ ମାନକେ କିନି ମୁଠେ ବେଲେ ନାଇଁ ମିଲେ। କିଏ ମହୁଲ ଖାଏ ତ କିଏ କାଏଁଟା ଖାଏ, ତାର ଠିକ ଠିକଣା ନାଇଁ। କିନ୍ତୁ ତାର ସତ୍ତ୍ୱେ ବି ବୁଢ଼ା ମାନେ କେନ୍ ଜମାନା ଏ, ସେ ଜମାନା ନେ କରିଥିଲେ ଯେ ଇ ନଲିଆ ହେଲା ମୋର ଗଙ୍ଗା ମା। ଇ ନଲିଆ ହେଲା ମୋର ପାଏନ୍ ଏ। ଇ ପାଏନ୍ ଟିକେ ନି ପିଇଲେ ବଞ୍ଚମା? ଇ ନଲିଆଟା ନି ଥିଲେ ବଞ୍ଚତା? ତାହାକେ କେନ୍ ପ୍ରକାର ମାକେ ଆଖ୍ୟା ଦେଲେ କହ? ଆଜି ଯେନ୍ କିନି ଆମେ ଧର୍ମକେ ମାନୁଛୁଁ, ସୂର୍ଯ୍ୟ ଦେବତାକେ ମାନୁଛୁଁ, ପାହାଡ଼କେ ମାନୁଛୁଁ, ପର୍ବତକେ ମାନୁଛୁଁ, ଗଛକେ ମାନୁଛୁଁ, ଇ ସବୁ ଯେତେ ଆଦିବାସୀ ଲୋକ ମାନୁଥିଲେ, ଆଜି ଯେ ଲେଖିଦେଲା କିନି, ମୁଇଁ କହେସି, ଏଥର କହୁଥିଲି ଭୁବନେଶ୍ୱରରେ, ଯେ ଲେଖିଦେଲା ବୋଲିକିରା କିନି ସେଟା ହେଲା ସନାତନ ଧର୍ମ। କିନ୍ତୁ ସନାତନ ଧର୍ମର କିଏ ଉଦ୍ୟୋକ୍ତା ବୋଇଲେ ସେ ଲୋକଟା ହେଲା ଇ ଆଦିବାସୀ। ଆଦିବାସୀ ନାଇଁ ଥିତେ, ମୁଇଁ ତମକେ ପଇସା ଦେଇଛେଁ ଭାଇ। ହେ ଓଗରେ, କାହାନୁ ପଇସା ତମେ ଉଖରେଇଛ? ଇ ଯେନ୍ ମଚାଟା ଆଜ୍ ବନେଇଛେ, ଆମେ ମୁଠେ ମୁଠେ ଚାଉଲ ତ ଦେଇଛୁ କି ନି ଯାଇ? ଆମର ଗୁଡ଼ି ଅନୁସାରେ ଦେଇଛୁ କି ନି ଦେଇ? ଆମେ ସମାଜ ଲୋକ, ସମାଜ ଚାହିଁଲେ କିନି ଗୁଟେ ଜିନିଷକେ ଉଠେଇ ପାରସି। ସମାଜ ଚାହିଁଲେ ଗୁଟେ ନୂଆ ପ୍ରକ୍ରିୟା କରି ପାରସି। ଆଉ ସମାଜର ଏକତ୍ରିତ କରବାର ପ୍ରକ୍ରିୟା କେନ୍ କେନ୍ ସମାଜ ନେ ଅଛେ, ସେ ଗୁଟେ ସମାଜ ହଉଛେ ଆଦିବାସୀ ସମାଜ କେବେ ଏକ ହେଇ ପାରସି। ମୁଇଁ ଏଥର ଦେଖୁଥିଲି, ଆଦିବାସୀ ମେଲାଟେ ହଉଥିଲା ଭୁବନେଶ୍ୱର ନେ। ମୁଇଁ ଦେଖୁଥିଲି ଯେ କେତନି କେତନି ଲୋକ ଆମର ଭାରତକେ ସ୍ୱାଧୀନ କରବା ଲାଗି ମରି ଯାଇଛନ୍। ଆମେ ଆମର ନାଁରେ ଲେଖେଇଛୁ ଭାଇ। କିଏ ଲଢ଼େଇ କରୁଥିଲା? ଯଦି ମହାତ୍ମା ଗାନ୍ଧୀ ପଛେ ଯଦି କିନି ହଜାର ହଜାର ଲୋକ ଯାଉଥିଲେ ବେଲେ କିଏ ଯାଉଥିଲା? ଇ ଆଦିବାସୀ ମାନେ ଯାଉଥିଲେ। କିନ୍ତୁ ଆଦିବାସୀ ନାଁଟା ଲେଖବ ବୋଇଲେ ବି କିନି କେହି ନାଇଁ ଲେଖଲେ। ହେଥିଲାଗି ଭାବନି କି ଆମେ ଛୋଟ ଛୋଟ ବୋଲିକିନା ମନଟା ଦୁର୍ବଳ କରିଦେଲେ ଛୋଟ ହେଇଯିବ। ମନ ଦୁର୍ବଳ ନାଇଁ କରବ କେତେବେଲେ ବି, ଆଦିବାସୀ ମାନେ ବି କହୁଛେଁ। ମାନେ ଆମେ ଆମର ସଂସ୍କୃତି, ଆମର ପରମ୍ପରା, ଆମର ବିଚାରକେ ନେଇକିରା ଏବେ ସେ ବିଚାରକେ ସାରା ପୃଥିବୀ ଆପଣାର କରୁଛେ, ସାରା ପୃଥିବୀ ଆପଣାର କରୁଛେ। ତ ମୁଇଁ ଇଟା ମୋର ଛେରଛେରା ଏ ଯେ ଆମର ସଂସ୍କୃତି, ଆମର ପରମ୍ପରା, ଆମର ବିଚାର, ଆଉ ମୋର ମୋହନଲାଲ ଆଜ୍ଞା ଯେନ୍ ନୀତିଟା କହିଲେ, ବିନା ନୀତିରେ ଆମେ ଚଲମା? ବିନା ନୀତି ଟିକେ ନି ହେଲେ କିନି ଇନୁ ସେନକେ ପଲାବା, ସେନୁ ସେନକେ ପଲାବା, ହେନ୍ତା ହେବା କେଁ? ଇଟା ମାନବ। ମୁଇଁ ଆଉ ଗୁଟେ କଥାକେ ମୋର 2 ନମ୍ବର ଛେରଛେରା ଏ। ଆମେ ଯେନ୍ମାନେ ବି କମିଟି ଅଛୁ, ସେ କେନ୍ଦ୍ର କମିଟି ହେଲା, ଆଞ୍ଚଲିକ କମିଟି ହେଲା କି ଗାଁ କମିଟି ହେଲା କି ଗ୍ରାମ ସଭା ହେଲା, ମୁଇଁ ଦେଖିଲି ଯେ କିନି ତମେ କିନି, ହଇ, ମୁଇଁ ଟିକେ ଆସବାର ଲେଟ୍ ହେଲା, ମତେ ତ ଗାଲି ଲାଗେ ଦବ ଲାଗ, କିନ୍ତୁ 2 ଘଣ୍ଟା ବସବାରେ ବି ତମେ ଖାଇକି ପଲାଲ, କାଏଁ ଗଲ କହ ମତେ? ଇଟା ଠିକ ନୁହେଁ। ଆଜି ଯେତେବେଲେ ଗୁଟେ କିନି ସମାଜ ବଇଛେ, ମୁଇଁ ବି ଗୁଟେ ସରକାରର ଜଣେ ପ୍ରତିନିଧି ଆଇଛେଁ, ମୁଇଁ ପାଞ୍ଚଟା ମୋର୍ ଗରିବ ଲୋକ କାଲି କହେବି କି ନାଇଁ କହେ? ମୋର୍ ଗରିବ ଲୋକକେ ସୁବିଧା କରିକେ ଯିମି କି ନି ଯାଏ? ମୁଇଁ ମଜା କରିକେ ନାଇଁ ଆସି। ମୋର୍ ଗରିବ ଉପରକେ ବଢୁ, ମୋର୍ ଆଦିବାସୀ ଛୁଆ ଉପରକେ ବଢୁ, ଇଟା ମୋର୍ ଚିନ୍ତନ ଏ। ମୁଇଁ ପାଖେ ଥାଇକିନା ମୋର ଗୁଟେ ଆଦିବାସୀ ଅଞ୍ଚଳର ଲୋକ ଖରାପ ହେଉଛେ, ମୁଇଁ ସହି ପାରବି? ସରକାରଙ୍କ ତରଫରୁ କେତନି କେତନି ଯୋଜନା ଅଛେ। ଏଇ ସୁଭଦ୍ରା ବି ଯଦି ନାଇଁ ପାଇଲେ କିନି ଅଙ୍ଗନବାଡି ମାଷ୍ଟର ଯାଇକିନା ଲେଖ, ବସ, ବିଡିଓ ଠାନେ ନେଲେ ଯାଇକିନା ଯିବ। ମୁଇଁ କହୁଛେ ସଭାପତି ମହାଶୟଙ୍କୁ, ଯେନ୍ ମାନେ ବି କିନି ସୁଭଦ୍ରା ଯୋଜନା ବଞ୍ଚିତ ଅଛ, ତାଲିକା ଦେଇଦିଅ ଆଉ ବିଡିଓ ଠାନକେ ବସ। ମୁଇଁ ଆଜି ନିର୍ଦ୍ଦେଶ ଦେଇକିନା ଯିମି, ଆଜି ନିର୍ଦ୍ଦେଶ ଦେଇକିନା ଯିମି। 2 ନମ୍ବରରେ ଯେନ୍ ମାନେ ଆମେ ବି ଅଛୁ କିନି, ଆମର ଯାହାର ଘର ନାଇଁ ପାଇ, ଆମେ ଘର ଯଦି ନାଇଁ ପାଇ, ଇଥର ମୁଇଁ ଘର ବ୍ୟବସ୍ଥା କରମି ତମର ମାନଙ୍କର ଲାଗି। ଆମର ଭିତରେ ଯଦି କେ ଭାଗ ବି ହେଇଯାଇଥିବ, ମୋର ଭାଇଟା ଭାଗ ହେଇଯାଇଛେ, ତାର ଦୁଇଟା ଛୁଆ ହେଲେନ, ତାକେ ଗୁଟେ ଘରଟେ ଦରକାର କି ନି? ସେନ୍ତା ନାଁ କେ ବି ଚଢ଼ାବ ଥ। ଆମର କାଇଲ ପରଦିନ ଇ ପ୍ରକାର ପଞ୍ଜୀକରଣ ହେବା। ଆଉ ପଞ୍ଜୀକରଣ ହେଲେ କିନି ମୋର ନାଁଟା ନାଇଁ ଚଢ଼ି ବୋଲେ କିନି ମୋର ଗରିବ ଲୋକଟା କିନି ଆମେ ହକ୍ ମାରଲୁ ବାଗି ମତେ ଲାଗ୍ସି ଯେ ଆମର ଲୋକଟା ନାଁଟା ଚଢ଼ବାର ଦରକାର ଅଛେ। ମୁଇଁ ଆଗାମୀ ଦିନରେ ତମକେ ଘରକେ ପାଏନ୍ ପହଞ୍ଚାବାର ମୋର ଆଉ କିଛି ଦିନ ଭିତରେ ପହଞ୍ଚବା, ଘର ଘର ପାଏନ୍‌କେ ଯିବା। ମୋର ବି ସମାଜର ମୁଇଁ ଆଉ ଗୁଟେ କହେମି ଯେ ଯେନ୍ କମିଟି ଅଛେ, ଇ କମିଟି ମାନଙ୍କର ଯେନ୍ ମାନେ ଆମର ଗରିବ ଛୁଆ ଅଛନ୍, 8 କ୍ଲାସ, 10 କ୍ଲାସ ପାଠ ପଢିଛନ୍, କିଛି କରି ନାଇଁ ପାରବା, DDGKY, Deen Dayal ଉଦ୍ୟୋଗ ଯୋଜନାରେ ଆମେ ଟ୍ରେନିଂ ଦଉଛୁଁ। ଟ୍ରେନିଂ ଦେଇକିନା ଦୁଇ ପଇସା କମାବାର ମୁଇଁ ଇ ହାଲେ ହାଲେ ଦେଖୁଥିଲି, ଝି ଛୁଆ ମାନେ ବି 22,000 ଟଙ୍କା ଘରେ ବସିକିରା ସିଲେଇ କାମ କରିକିରା କମେଇ ପାରୁଛନ୍, ସେ ପ୍ରକାର ଆମେ ନିୟୋଜିତ କରି ପାରୁଛୁଁ। ସମାଜ ପାଖେ ଯଦି ସେ ପ୍ରକାର ଆମର ଯୁବକ ଯୁବତୀ ମାନେ ଯେନ୍ ମାନେ କିନି ପଢିଛନ୍, କିଛି କରି ନା ପାରବା, ଆମେ ସେମାନକେ ବି କରେଇ ପାରମା। ଯଦି ରାସ୍ତା ନିନା ରାସ୍ତା କରେଇ ପାରମା, ବନ୍ଧ ନିନା ବନ୍ଧ କରେଇ ପାରମା, ଲାଇଟ ନିନା ଲାଇଟ କରେଇ ପାରମା, ଷ୍ଟ୍ରିଟ ଲାଇଟ କରେଇ ପାରମା। ମୋର ପଞ୍ଚାୟତ ରାଜ ବ୍ୟବସ୍ଥା ଏତେ ଗୁଡେ ବ୍ୟବସ୍ଥା ତିଆରି କରିଛେ, ଇ ବ୍ୟବସ୍ଥାକେ ମୋର ଆଞ୍ଚଲିକ କମିଟି, ମୋର ଏସଏଚଜି ଗ୍ରୁପ ମା ମାନେ, ଯେନ୍ ମାନେ ନେତୃତ୍ୱ ନଉଥିବା ସରପଞ୍ଚ ମାନେ ସମସ୍ତେ ମିଶିକିରା କରବ। ଆଉ ମତେ କହେବ ଯେ ରବି ବାବୁ, ଇଟା ଆମର କରିଦେବ ବୋଇଲେ କିନି ମୁଇଁ ନାଇଁ କଲେ ସେତେବେଲେ ଗାଲି ଦେବ, ସେତେବେଲେ ଗାଲି ଦେବ। ମାନେ ଆମେ ଯେନ୍ ଚିନ୍ତା କରୁଛୁଁ, ଗୁଟେ ଗରିବ ଯଦି ନାଇଁ ଉଠବା କିନି ଦେଶ ଆଗକେ ନି ଯାଏ। ଆମେ ଯଦି ମଚାନେ ଥିମୁ ଏନ୍ତା, ଆମେ ବୋଲେ ଖାଲି ବଡ ବଡିଆ ଲୋକ ଥିମୁ, ଆଉ ମୋର ଗରିବ ଲୋକଟା ଯଦି ଖାଇବା ଲାଗି ନାଇଁ ପାଉଥିବା, ଆମେ ଦେଶକେ ଏକ କରି ପାରମା? ନାଇଁ ପାରୁ। ତ ସେଇ ଦୃଷ୍ଟି ନେଇକିରା ଯେତେ ସୁବିଧା ଅଛେ, ଆଜି ଯେନ୍ତା ମୁଇଁ କହିଲି ଯେ କିନି ତମେ 2 ଘଣ୍ଟା ବସବ, ଯେ ଭଲ ମନ୍ଦ ଚିନ୍ତା କରବ। ଯେନ୍ ମାନେ ଆଜି ବଡ ବଡ ଲୋକ, ଯେନ୍ ମାନେ ଶିକ୍ଷିତ ଲୋକ, ଯେନ୍ ମାନେ କହୁଛନ୍ ଯେ ଇମାନେ ବଡ ବୋଲିକା କହୁଛନ୍, ହେମାନେ ବସିକିରା ଚିନ୍ତନ କରସନ୍, ମନ୍ଥନ କରସନ୍ ଯେ କେନ୍ତା କଲେ ମୋର୍ ବରସଟା ଚଲବା, କେନ୍ତା କଲେ ମୋର୍ ଛୁଆ ପାଠ ପଢବା, କେନ୍ତା କଲେ ମୋର୍ ସମାଜ ଆଗକେ ଯିବା। ପ୍ରତ୍ୟେକ ବିଷୟକେ ନେଇକିରା ଆଲୋଚନା କଲା ପରେ କାର୍ଯ୍ୟକ୍ରମ କରସନ୍। ସେହି ପ୍ରକାର ମୋର୍ ପରିବାର, ଆମେ ଏଥର ମୁଇଁ ଗୁଟେ କଥା କହୁଛେଁ, ଆମର୍ ଛୁଆଟେ ବି କିନି ପାଠ ପଢଲା, କିଛି କରି ନାଇଁ ପାରଲା, ଆମର୍ ମାଟେ କିଛି କରି ନାଇଁ ପାରଲା, ଆମର୍ ଛୁଆକେ ଯେ ପାଠ ପଢିଛେ କିନି, ଆମର୍ ଆଇଟିଡିଏ ଲକ୍ଷେ ଟଙ୍କା ମାଗଣା ଦଉଛେ। ଦୁକାନଟେ କରିପାରବା, ବ୍ୟବସାୟଟେ କରିପାରବା, ଲକ୍ଷେ ଟଙ୍କା ମାଗଣାରେ। ଜାଣିଥିଲ? ଜାଣିଛ? ଆମର ଛୁଆ ଯେ ପଢିଥିବା କିଛି ନି, ଲକ୍ଷେ ଟଙ୍କା ତମକେ ଏନ୍ତା ଦେଇଦେବା ଆଇଟିଡିଏ, ଆଉ ତମେ ତାକେ ଛୁଟବା ଲାଗି ନାଇଁ ପଡେ, ସୁଧ ଦେବା ଲାଗି ନାଇଁ ପଡେ। ଏସଏଚଜି ଗ୍ରୁପ ମା, ତମେ ଯଦି କମ୍ପ୍ୟୁଟର ଆନବ, ଜେରକ୍ସ ଆନବ, ଯେନ୍ଟା ବି ତମର ଆଇଟିଡିଏ ସିଦ୍ଧାନ୍ତ କରବା, ସେଟା କରିପାରବ। ତମେ ଯଦି ନିଜେ ଗ୍ରୁପ ଅଛ, ଖାଲି ଆଦିବାସୀ ଥିବ ଗ୍ରୁପରେ, ତମେ ଯଦି ସେ ପ୍ରକାର ଆପ୍ଲାଏ କରବ, ତମକେ ବି ସେ ପ୍ରକାର ନିୟୋଜିତ କରାଯିବା। ସେ ପ୍ରକାର ବ୍ୟବସ୍ଥା ଅଛେ। ମାନେ ଆଇଟିଡିଏ ରେ ବି ବ୍ୟବସ୍ଥା ଅଛେ, ମୋର ବିଭାଗରେ ବି ବ୍ୟବସ୍ଥା ଅଛେ। ଆଉ ସବୁ ବ୍ୟବସ୍ଥାକେ କିନି ଯଦି କେନ୍ସିଟା ବୁଝି ନି ପାରଲ, ଇ ସରପଞ୍ଚ ମାନେ ଉଗ୍ରେ ଭଳିଆ ଯେ ଆମର ସରପଞ୍ଚ ଅଛନ୍, ଇ ନେତୃତ୍ୱ ମାନେ ଯେନ୍ ମାନେ ନେତୃତ୍ୱ ଅଛନ୍, ଇମାନକେ ବି ବୁଝବ ଯେ ଆମେ କେନ୍ତା କଲେ ଆମର ଗ୍ରୁପ ପାଇ ପାରବା। ଆମକେ ରୋଜଗାର ନିହାତି ଦରକାର, ଆମର ଅର୍ଥନୀତି ବଢ଼ବାର ନିହାତି ଦରକାର। ଯେ ଗରିବ ହେଇଗଲା ତାହାକେ ପଚରତନି, ଦୁଇ ପଇସା ରୋଜଗାର କରବା ଲାଗି ସେଥିଲାଗି ଆମେ ଚିନ୍ତା କରବାର ଆବଶ୍ୟକ ଅଛି। ମୁଇଁ ଏନେ କହବା ଲାଗି ଚାହିଁମି ଯେ ଆମେ ସବୁ ବ୍ୟବସ୍ଥା କରିପାରମା, କିନ୍ତୁ ସବୁ ବ୍ୟବସ୍ଥା ଭିତରେ ଆମେ ବସିକିରା ଆଲୋଚନା କର୍ମା ତ ସବୁ ବ୍ୟବସ୍ଥା ସମାଧାନ ହେଇପାରବା। ସେଇ ଦୃଷ୍ଟି ନେଇକିରା ଆଜି ଯେତେବେଲେ ଇ ମାଟିର ଏଡ଼େ ବଡ଼ କାର୍ଯ୍ୟକ୍ରମ କରିଛନ୍, ଇନର ସଭାଗୃହ ଲାଗି ମୁଇଁ ଘୋଷଣା କରିକା ଯାଉଛେଁ, ଆସନ୍ତା ବର୍ଷ ଆମେ ସଭାଗୃହଟେ କର୍ମା ଏବଂ ଯେନେ ବି ସମସ୍ୟା ଅଛି, ମତେ ଯଦି ଆଜି ଯେନ୍ଟା ତ ଦେବ, ଦେବ, ବାକି ଯେନ୍ଟା ବି ରହିଯିବା କିନି ଆମର ଇ ମୁଖିଆ ମାନେ ବଇଛନ୍, ତାଙ୍କେ ଦେଇଦେବ। ଆଜିର ବ୍ୟବସ୍ଥା ଭିତରେ ଆମର ଗରିବ ମାନେ ପାଠ ପଢି ପାରବେ, ଗରିବ ମାନେ ଆଗକେ ଯାଇ ପାରବେ। ସେଥିଲାଗି ଏବେ ଆମର ଛୁଆ ପାଠ ପଢୁ, ଡ୍ରପ୍ ଆଉଟ ନାଇଁ ହଉ, ପଢା ଛାଡ଼ିକରା ନାଇଁ ପଲୁ, 500 ଟଙ୍କା, 5000 ଟଙ୍କା ମାଧବ ସିଂ ହାତ ଖର୍ଚ୍ଚ ଆଦିବାସୀ ଛୁଆମାନଙ୍କର ଲାଗି ବ୍ୟବସ୍ଥା ହେଇଛେ। ଆମର ପ୍ରତ୍ୟେକ ପଞ୍ଚାୟତରେ ଗୁଟେ ଆମେ ଗୋଦାବରୀଶ ଆଦର୍ଶ ବିଦ୍ୟାଳୟ କରବା ଯିବା, ଯେନେ କି ହଷ୍ଟେଲ ବ୍ୟବସ୍ଥା ଥିବା, ପଞ୍ଚାୟତର ଛୁଆମାନେ ସେନେ ପାଠ ପଢି ପାରବେ, ଶିକ୍ଷକ ଥିବା, 3-3 କୋଟି, 4 କୋଟି ଟଙ୍କା ଯେନ୍ଟା ୟୁଜି ଏମଇ ସ୍କୁଲ ଅଛେ, ତାହାକେ ସରକାର ଏଥର ଗୋଦାବରୀଶ ଆଦର୍ଶ ବିଦ୍ୟାଳୟ କରବା ଲାଗି ଯାଉଛେ। ଆଉ ଗୁଟେ କାର୍ଯ୍ୟକ୍ରମ ଯାଉଛେ, ଯେନ୍ ପଞ୍ଚାୟତରେ ଅଧିକ ଆଦିବାସୀ ଅଛନ୍, ସେ ପଞ୍ଚାୟତରେ ଯଦି ହାଇସ୍କୁଲ ଅଛେ, ତାହାକେ ଗ୍ରେଡେସନ କରାଯିବା। ଯେନ୍ ଗ୍ରେଡେସନରେ କିନି ଆମେ ଆଗ ସେଣ୍ଟ ଥମାସ, ଅରବିନ୍ଦ ସ୍କୁଲ, ଶିଶୁ ବିଦ୍ୟା ମନ୍ଦିର, ଆମେ ଦୁସରା ଦୁସରା ସ୍କୁଲକେ ପଢେଇ ଯାଉଥିଲା, ସରକାର ସେ ବ୍ୟବସ୍ଥାରେ ନାଇଁନ। ସରକାର ବ୍ୟବସ୍ଥାରେ ଅଛନ୍ ଯେ ଆମର ଗରିବ ଲୋକଟା ଥିର୍ ଟିକେ ପିଇକିରା ଯାଉ, ସେନେ ରହିକିରା ପାଠ ପଢୁ। ଆଉ ସବୁଠାରୁ ବଡ କଥା ହଉଛେ, ମାର ଦାୟିତ୍ୱ ହଉଛେ ସବୁଠାରୁ ବଡ। ଆମେ ଅର୍ଥନୀତିକେ ବ୍ୟବସ୍ଥା କରୁଛୁଁ, କିନ୍ତୁ ଆମେ ଆମର ଛୁଆକେ ପାଠ ପଢାବା ଲାଗି ଆମେ ଚିନ୍ତା ନାଇଁ କର୍ମା। ଯଦି ଆମର ଛୁଆ ପାଠ ନାଇଁ ପଢି ପାରଲା, ଆଗକେ ଆମେ ବଢି ନାଇଁ ପାରୁ। ସେଥିଲାଗି ଆମେ ସଂକଳ୍ପ ନଉ ଆଜି ଦିନେ ଯେ ଆଜିର ଛେରଛେରା ହଉଛେ, ମୋର ଛୁଆକେ ମୁଇଁ ପାଠ ପଢାମି, ମୋର ଛୁଆକେ ମୁଇଁ ଯେନ୍ତେ ବି ହେଲା, ମୁଇଁ କଲେଜ ଯାକର, +2 ଯାକର ପାଠ ପଢାମି। ଯଦି ଆମର ଛୁଆମାନେ ଯଦି +2 ଯାକର ପାଠ ପଢିଗଲେ, ଆମେ ବହୁତ ଆଗକେ ଯାଇ ପାରମା। ଆମର 550 କୁନୁ ସମାଜ କେତନି କେତନି ଆଗକେ ଯାଇ ପାରବା। ସେଇ ଦୃଷ୍ଟି ନେଇକରା ମୁଇଁ ଆପଣମାନଙ୍କ ଠାରେ ଆଶା ପ୍ରକଟ କରୁଛେଁ ଏବଂ ଶେଷରେ ମୁଇଁ ବି ଆପଣମାନଙ୍କ ପାଖରୁ ଦୁଇ ତିନିଟା କଥା ଜାନସି। ଆମର୍ ଯେନ୍ତେ ଭାଷା ଅଛେ, ଭାଷାକେ ଆପଣମାନେ ଲିପିରେ ପରିଣତ କରୁନ୍। ଆଗାମୀ ଦିନରେ ତ ଲଢ଼େଇ ହେବା ଯେ ଲିପି ଯଦି ହେଇଗଲା, ଆମେ ଅନୁଚ୍ଛେଦ 8ରେ ତାହାକେ ସଂଯୋଗ କରିକିରା ଆମର୍ ଭାଷା ଅନୁସାରେ ଆମେ ପାଠ ପଢ଼ି ପାରମା। ଆଜି ବି ତ ଇ ସମାଜ ଗୁଟେ ନମୁନା ଦେସି ଯେ ଆମେ ଏକତାର ପରିଚୟର ବାର୍ତ୍ତା ଆମେ ଜନାସୁଁ। ସେ ବାର୍ତ୍ତା ହେଲା ଆମେ ଯେନ୍ ପାଣ୍ଠି କରିକିରା ଆମେ କାମ କରସୁଁ। ଇଟା ଛୁଟିଆ କଥା ନୁହେଁ। ଭାଇକେ ଭାଇ ସହଯୋଗ କରବାର କେନ୍ସି ସମାଜରେ ନାଇଁନ, କିନ୍ତୁ 550 କୁଣୁ ସମାଜରେ ଅଛେ। ପାଣ୍ଠି କରିକିରା ମୋର୍ ଭାଇକେ ମୁଇଁ ସହଯୋଗ କରିବି। ଆଜି ସେ ପ୍ରକାର ରାଜ୍ୟ ସଭାପତି ମୋହନଲାଲ ଆଜ୍ଞା କହିଲେ, ମୋର୍ ଯଦି ଝି ଛୁଆ, ମୋର୍ ଯଦି ପୁଅ ଛୁଆ ଯଦି ଭଲ୍ ପାଠ ପଢ଼ାଲା, ତାର୍ ପାଖେ ପଇସା ନାଇଁନ, ତାର୍ ପାଖେ ପଇସା ନାଇଁନା, ସେ ଦାୟିତ୍ୱ 550 କୁଣୁ ସମାଜ ଦାୟିତ୍ୱ ନଉଛେ ବୋଲିକିରା କହିଲେ। ଇଟା ଛୁଟିଆ କଥା ନୁହେଁ। ତ ସେଇ ହିସାବରେ ମୁଇଁ ଆପଣମାନଙ୍କୁ ଆଜି ଯେନ୍ ଦିନ ଅଛେ, ଇ ପୁଷ୍ପୁନି ପରବ, ଇ ପୁଷ୍ପୁନିକେ ନେଇକିରା ଆଜି କେ ପିଇଛ ଭାଇ? କେହି ତ ପିଇନି। ହେଁ? ଆଉ ନାଇଁ ପିଇବାର ହୋ, କହିଲେ ବି କେନେ ହେବା? ଯଦି ଆଗ ପୁଷ୍ପୁନି ହେଇତା ହେଲେ କିନି ସବେ ଟେରୋ ହେଇତେ କିନି, ସବେ ଟେରୋ ହେଇତିତା। ବେ ଦେଖ, ଆମେ କେତେ ସୁଧାରି ଗଲାନ। ଆମେ ଟେରୋ ନାଇଁ ହଉ, କିନ୍ତୁ ପୁଷ୍ପୁନି ଆମର ତିହାରେ ବୋଲିକରା ଯେନ୍ ଭାବିଛ କିନି, ଇଟା ହଉଛେ ମହାନତା। ମାନେ ପୁଷ୍ପୁନି ଆମର ମାନଙ୍କର ପରବ ଏ, ପୁଷ୍ପୁନି ଆମର ଖୁସିର ପରବ ଏ, ପୁଷ୍ପୁନି ଆମର ମଜାର ପରବ ଏ। ଇ ଯା ଆମେ ଭୁଲିନି, ଆମର ସଂସ୍କୃତିକେ, ଆମର ପରମ୍ପରାକେ ଯଦି ବଞ୍ଚେଇକିରା ରଖି ପାରମା, ନିଶ୍ଚିତ ଭାବରେ ଆମର ସମାଜ ଆଗକେ ଯାଇ ପାରବା। ମୁଇଁ ଆପଣଙ୍କର ସମାଜକେ ନେଇକିରା ମୁଇଁ ବି କିଛି ଦାୟିତ୍ୱ ନେଇଛେଁ ଯେ ବିଭିନ୍ନ ଅଞ୍ଚଳରେ ଯେନ୍ ମାନେ ଗରିବ ଅଛନ୍, ଇ ସମାଜର ସଂଗଠନ ହେଇକିରା ରହୁ। ସେ ଦୃଷ୍ଟିରୁ ମତେ ମୋହନଲାଲ ଆଜ୍ଞା, ପଞ୍ଚା ଭାଇ, ଇ ମଚାରେ ଯେନ୍ ମାନେ ଅଛନ୍, ସେମାନେ ବି ଅନେକ ଥର ମତେ ଅନେକ କଥା କହେସନ୍। ମୁଇଁ ସବୁ କଥାକେ ନେଇକିରା ମୁଇଁ ଭାଇ ସାଙ୍ଗେ ଅଛେଁ। ମୁଇଁ ଆଜି ଚାରି ଥରର ବିଧାୟକ, ଆଜି ଗୁଟେ ମନ୍ତ୍ରୀ। ମୁଇଁ ଗରିବ କାଏଁଟା ଦେଖିଛେଁ, ଗରିବର ଦୁଃଖ କାଏଁଟା ଦେଖିଛେଁ। ଆଉ ମୋର୍ ଅଞ୍ଚଳର ମୋର୍ ଯେତେ ଆଦିବାସୀ ଅଛନ୍, ମୁଇଁ ସବକେ ଚିହ୍ନିଛେଁ। ଆଉ ସବକେ ଚିହ୍ନିଥିବା ଦୃଷ୍ଟିରୁ ମୁଇଁ ନିଶ୍ଚିତ ଭାବରେ ମୁଇଁ ପାରୁ ପର୍ଯ୍ୟନ୍ତ ଇ ସମାଜ, ଯେତେ ଆଦିବାସୀ ସମାଜ ଅଛେ କି ଯେତେ ଲୋକଙ୍କର ଦୁଃଖ ଅଛେ, ମୋର୍ ଦ୍ୱାରା ଯେତେ ସମ୍ଭବ ହେବା ନିଶ୍ଚିତ ଭାବରେ କରିକିରା ଦେଖାମି। ଇ ଭରସା ବିଶ୍ୱାସ ଦେଇକିରା ମୋର୍ ବାଣୀକେ ବିରାମ ଦଉଛେଁ। ବହୁତ ବହୁତ ଧନ୍ୟବାଦ। ଭାରତ ମାତା କି ଜୟ, ଜୟ ଧର୍ମେ। ଧନ୍ୟବାଦ ସାର୍। ଗୋଟେ ଜୋରଦାର କରତାଳି ହୁଳହୁଳି ଦିଅନ୍ତୁ। ତାଳି ଟିକେ ଜୋରଦାର ମାରନା କଥା। କମ ସେ କମ ଇ ପ୍ରୋଗ୍ରାମଟା ଆୟୋଜନଟା ସଭାପତି ମାନେ ଆଜ୍ଞା ଆଦି ମାରନା କଥା। ଆଜ୍ଞା ସେ ଦୀର୍ଘାୟୁ କାମନା ଲାଗାନ। ଟିକେ ଜୋରଦାର କରତାଳି ହୁଳହୁଳି ଚିଆ। ଏମ୍ ଜାମାରିନ ସୂଚନା ଚିଆ ଦାମ ଯେତକି ଜକର ବନ୍ଧୁ ଜକର ଅନାଦାର ଦୟାପୂର୍ବକ ନେଧି ଆମକେ କାଲା। କାର୍ଯ୍ୟକ୍ରମ ବହୁତ ସୁନ୍ଦର ଆତଲି। କୁଣାର ଅର୍କେଷ୍ଟ୍ରା ଅଣ୍ଟା ଆତଲି, ଅର୍କେଷ୍ଟ୍ରା। ନିମ ଗଲ୍ଲାରେ ଅର୍କେଷ୍ଟ୍ରା ଦାର, ରଙ୍ଗପତି ମେନାଦାର। କିନ୍ତୁ ଇନେ କୁଣାରେ ଗୀତ ମେନ। ଏବଂ ଇସାନ ପାଳିଆନୁ ବି ନାଲ। ତେଣୁକରି ଏନ୍ କିରିୟା ଦିସ୍କା ଦାମ ନେଧି ଆମକେ କାଲା, ଗାଡ଼ି ନେଖେ ବି ଆମକେ ହୁଆ, ଯେତକି ଯେତକି ଦଳପତି ଆତଲାର। ନିଶ୍ଚିତ ଭାବନୁ ଏଇ ସୂଚନା ଟିକନ ଆପଣା ତ କରିଛିଆ, ବାହାରି ଯେନ୍ ଯେତେ ଜିକାଦାର ବନ୍ଧୁ ଟିକେ ଦୟାକରି ଉଲାକେ ଟିକେ ବାରନୁ ଭଲ ମାନତ ନେ। ତ ବର୍ତ୍ତମାନ ଏମ୍ ଅନୁରୋଧ କାମ, ଇ ରାଜ୍ୟତା ସର୍ବେ ସର୍ବା ଇ 14ଟା ଜିଲ୍ଲାତା ସଂଗଠକ, ଆମେ ହୃଦୟତା ରାଜା, କୁଣାରେ ହୃଦୟତା ରାଜା। ଯଦି ମେର୍ ଯଦି ପରିଚୟ ଜିକାତ ନାମ କୁଣାତ ବୋଲି ଆ ବ୍ୟକ୍ତି ମଧ୍ୟ ଇନା ଉପସ୍ଥିତ ଆତଲା। ଏନ୍ ଅନୁରୋଧ କାମ, ଜୋରଦାର ତାଳି ହୁଳହୁଳି ସାଙ୍ଗରେ ଆମେ ରାଜ୍ୟ ସଭାପତି ଶ୍ରୀଯୁକ୍ତ ମୋହନଲାଲ କିଷାନ ମହୋଦୟ ଶ୍ରୀ ଅନୁରୋଧ କାମ ତାଙ୍କେ ଅଭିଭାଷଣ ଇ କୁମ୍ଭାର ପୁଷ୍ପୁନି ପରବ ନୁ ପ୍ରତିପାଦନ କାମର। 550 ବନ୍ଧୁ ଗୁଠିଆରିନ୍ ଜୁହାର। ଇ ଶବ୍ଦର ମାନେ ବି କେ 550 ବନ୍ଧୁ ଗୁଠିଆର ଜୁହାର। ବନ୍ଧୁ ଗୁଠିଆର ଏନ୍ଦେର ମଞ୍ଜା ଇ ମାନେ କୁଢ଼ା ମାନେ, 550 କୁଢ଼ା। ଆ କୁଢ଼ା ଥି ମଞ୍ଜା କେରା କିଷାନ, ନା ଲେଖାଲ କିଷାନ। ଆନ୍ତି ମଞ୍ଜା କେରା ମିର୍ଦ୍ଧା, କିଛି କୁଡ଼ା, କିଛି ମାଟିଆ। ଢେଙ୍କାନାଳ ତରା ମାଟିଆ, ଅନୁଗୁଳ ତରା କୁଡ଼ା, ସମ୍ବଲପୁର, ବରଗଡ଼, ବଲାଙ୍ଗୀର ତରା ମନା କାଲି ମିର୍ଦ୍ଧା, ଆ ବାକି ଯେ ସୁନ୍ଦରଗଡ଼, ସମ୍ବଲପୁର, କୁଚିଣ୍ଡା ନା ଲେଖାଲ କିଷାନ। କିନ୍ତୁ ଜାମାଗି ମୁନି ମନାଲି 550 ବନ୍ଧୁ ଗୁଠିଆର। ହୁସ୍ତି ନିବର ଅରିଜିନ ଆରମ୍ଭ କିଛି। ଇ କଥାର ପରବର୍ତ୍ତୀ ସମୟ ନୁ ଏନ୍ କିଛି ତେଙ୍ଗନ। ତ ମା ଗୁଠିଆରିନି ଜୁହାର, ଇତକ ସଂଖ୍ୟା ନୁ ବରସ୍କାଦା ନିମାନଟା ସ୍ପେଶାଲ ଜୁହାର। ଆଉ ଇନ୍ନା ନାମା ଗହଣ ନୁ ଆତଲ ନାଇଁ, ମୁଖ୍ୟ ଅତିଥି ମାନ୍ୟବର ଓଡ଼ିଶା ରାଜ୍ୟନ୍ତା ମନ୍ତ୍ରୀ ମହୋଦୟ, ଆଉ ନାମା କାର୍ଯ୍ୟକର୍ତ୍ତା, କୁଢ଼ା ସମାଜତା କାର୍ଯ୍ୟକର୍ତ୍ତା, ଆଉ ଅନ୍ୟାନ୍ୟ ବନ୍ଧୁ ଗୁଠିଆ ଯେନ୍ ଜିଲ୍ଲା ପ୍ରଶାସନ ମଞ୍ଜା, ସବ୍ ଡିଭିଜନାଲ ପ୍ରଶାସନ ମଞ୍ଜା, ପୁଲିସ ପ୍ରଶାସନ, ପ୍ରେସ ବନ୍ଧୁ ଜାମାରିନ୍ ଟିକେ ହାର୍ଦ୍ଦିକ ସ୍ୱାଗତ କାମାଲଦାମ। ଆଉ ଇନ୍ନା ପୁଷ୍ପୁନିତା ଖୁସି ଉଲ୍ଲା କଥା, ଖୁସିତା ମନା ବଲଦା ଥି, ଆଦି ସାଙ୍ଗେ ଯେହେତୁ ନାନ କୁଢ଼ାର କେ ଏନ୍ଦେର ନୀତି ନିୟମ ଆତଲି, ଏସକେ ଚାଲର, ଏନ୍ଦେର ପରିବର୍ତ୍ତନ ମନାଲି, ନାନ ଏସକେ କତ, ଏସକେ ଚାଲର, ଆ ବିଷୟ ନୁ ଟିକେ ଇନ୍ନା ମୌକା ଖାତିର କିଛି ନିମାନ ସମ୍ୟକ ସମ୍ୟକ ଟିକେ ନିମାନ ସୂଚନା ଚମ୍। 2012 ମସିହା ନୁ ଅଣ୍ଟା ମହାସଭା ମଞ୍ଜିକିଚା, ଇସା ଅଣ୍ଟା ବହି ତିଆର ମଞ୍ଜିକିଚି, କୁଢ଼ା ସମାଜ, କିଷାନ, କୁଡ଼ା, ମିର୍ଦ୍ଧା, ମାଟିଆ ନାମେ ନିଶନ ବହି ଆତଲି, ଇନୁ 116 ପୃଷ୍ଠା ଆତଲି, ଆଉ 76ଟା ନିୟମ ଆତଲି। ଆ ବିଷୟ ନୁ ଜାମା ତେଙ୍ଗନା ମୁସ୍କିଲ ଆତଲି, ହେଲେ ଏନ୍ ଟିକେ ଟିକେ ଯାହା ନା ଆବଶ୍ୟକ ଆତଲି, ଆ ଜିନିଷ ମାନେ ତେଙ୍ଗାନ। ତ ଇନୁ ପହଲା କଥା ମନାଲି ଯେ ଆସାନ ରିଜୁଲେସନ ମଞ୍ଜିକିଚା 2012 ମସିହା ନୁ ଯେ ନାମା ସମାଜ ନୁ ମୂର୍ଖ ମାନେ କଥା, ଜାମାର ପାଠୁଆ ମାନେ କଥା, ଆ ପ୍ରତ୍ୟେକ ଡିହି ନୁ କମ ସେ କମ ଅଣ୍ଟା ଗା ଯୋଡ଼େ, ଅଣ୍ଟା ଡାକ୍ତର ଆଉ ଅଣ୍ଟା ଇଞ୍ଜିନିୟର, ଏନେ କାମ ତେ 2012 ମସିହା ନୁ ପ୍ରତିଜ୍ଞା ଅଛି କାମ ସେ ରିଜୁଲେସନ ଆନା କିରକିଚା। ତାପରେ ଏ ବହି ନାମେ ତିଆର କାମତେ କାମତେ 2016 ମସିହା ମଞ୍ଜା, ଜାନୁଆରୀ 10 ତାରିଖ 16 ମସିହା ଥି ଇ ବହି ଲାଗୁ ଆତଲି। ଜାମା ଗାଁ ଗହଲି ବିଭିନ୍ନ ଏରିଆ ନୁ ବହି ଗୁଠି ବି କେରକିଛି। ତ ଏଦିଗି ମୁଖ୍ୟ ମୁଖ୍ୟ ଏନ୍ଦେର ଜିନିଷ ଆତଲି ଏବଂ ତେଙ୍ଗାଲଦାର। ଏଦିଗା ଉଦ୍ଦେଶ୍ୟ ଆତଲି ନମାଏ ଯେନ୍ ସମାଜ ନୁ ଗରିବୀ ଆତଲି, ଗରିବନ ହଟାବାକି ଲକ୍ଷ୍ୟ କାମ କେରକିଛି ବହୁତ। ହୁତଗଲା ଶିକ୍ଷା ବ୍ୟବସ୍ଥା ବି ନୁଆ କେରକିଛି, ଆର୍ ନିଶା ବନ ଟୋଟାଲ ନିବାରଣ କାମ କେ ଆବନ ପଦକ୍ଷେପ ଅଛା କେରକିଛି। ଖାଲି ନାମା ସମାଜ କା ଯଦି ନିୟମ ଆତଲି, ଯେନ୍ ଟ୍ରାଡିସନ ବାଲଦାତ, କା ନାମାଏ ସମାଜ ନୁ ଯେନ୍ ଆତଲି ପାରମ୍ପରିକ ହିସାବରେ ନୀତି ନିୟମ ଆତଲି, ଆଦଗି ସାଙ୍ଗେ ସାଙ୍ଗେ ଭାରତ ସରକାର କି ଆଇନ ଏନ୍ଦେର ଆତଲି, ଆ ଆଇନ ମନେ ଏରାକିରି, ଆଉ ସମ୍ବିଧାନ ମନେ ଏରାକିରି ଇ ବହି ବନ ପ୍ରସ୍ତୁତ କାମ କେରକିଛି। ବହୁତ ଆଲାର ତେଙ୍ଗନା, ଇ ବହି ବନ ଚାଲର, ଇ ବନ ନେଦ ମାନର, ସରକାର ଏସାର ମାନ, ଇସାର କୋର୍ଟ ମାନ, ଅଣ୍ଟା କଥା ତେଙ୍ଗା ଚଲଦାନ। ମା ଗୁଠିଆରା ନିମାଗେ ବେଶୀ କାମ ଚ, ମେନା, ତେନ୍ ତେଙ୍ଗର ପଛଲି। ଅଣ୍ଟା କେସ୍ ମଞ୍ଜିକିଚା। ଆ କେସ୍ ଏନ୍ଦେର ଆତଲି ଯେ ଛାଡ଼ପତ୍ର ଅଣ୍ଟା କେସ୍ ରାଚା, ଅଣ୍ଟା କୋର୍ଟ ରୁ ରାଚା, ଦେବଗଡ଼ କୋର୍ଟ ରାଚା। ଆରୁ ଅଣ୍ଟା କେସ୍ ରାଚା, କୁଚନା ନୁ ବୋଧେ ଆସାନା ପୋଷ୍ୟପୁତ୍ର ଉଇନା ବିଷୟ ନୁ। ଯେତେବେଳେ ତା କୋର୍ଟ ନୁ ଡିସାଇଡ ମନା ପଡିଲିଆ, ଆଙ୍ଗେ ଇ ବହି ବନ ଏରିଆ ରୁ ଏଦିଆର ମାଜିଷ୍ଟ୍ରେଟ ସିନ୍। ମାଜିଷ୍ଟ୍ରେଟ ଏରିଆର ଆର୍ ପାଠଚାର ବନେଇକିରି ତେଙ୍ଗା ଯେ ଆରୁ ଅଣ୍ଟା ଯୋଡ଼େ ବହି ଆତଲି ଚିଆ ମାଗେ। ଆବ ନେନ୍ଦେର ହାକିଆ, ଆ ସେ କମେଣ୍ଟ ନେ ତେଙ୍ଗିଆର, ଆ ମାଜିଷ୍ଟ୍ରେଟ, ଯେ ଇ ଯେନ୍ ସିଷ୍ଟମ ନଞ୍ଜକାଦା ନିମ ଗୁଟି ବହି ନୁ, ନିମାକେ କୋର୍ଟ କଚେରୀ ଥାନା କାନା କେ ଜରୁରୀ ମାଲା ଦିନ। ଏନେ ସିଷ୍ଟମ କାମା କିରକିଛି ଯେ କୋର୍ଟ କଚେରୀ ନିମା କାନା ହିଁ ଦରକାର ମାଲା। ଓକିଲ ବାବୁ ସଣା ମାହା 11 ବଜେ ଫୋନ ନିକା ଯା ସଣା ମାଏ ମନବୋଧ ମାଝୀ ସିନ୍। ଇ ବହି ବନ ନାଇଁ ଲେଖିକା ନାଇଁ। ତା ମନଟା କେସ୍‌ର ଛାଡ଼ପତ୍ର କେସ୍ ନୁ, ତା ମନଟା ବିଚାର ନାଞ୍ଜାର ମାଜିଷ୍ଟ୍ରେଟ ଆଉ ତା ଉକିଲ ଯାବାର ବିଚାର ନାଞ୍ଜାର ଏରିଆର ଯେ ବାବୁ ମାହାଖିଆର, ଇ ବହିନୁ ଏରକା ବାତ ପାଠଚାର ତେଙ୍ଗିଆର, ନେ ଦି ଲେଖଚିକାର ନାଇଁ, ନେ ଦି ତିଆର ନାଞ୍ଚିକାର ନାଇଁ। ଇ ବାତ ବହୁତ ଭାବି ଚିନ୍ତି କରି କାମ କରି କିଛି। ସମ୍ବିଧାନ, ସରକାର କି ଆଇନ, ଆଉ ଆମ ପରମ୍ପରା ଗୋଟେ ବାଲାନ୍ସ କାମ କରି କିଛି। ବାଲାନ୍ସ କାମ କରି ବହି ଲେଖା କରି କିଛି। ତ ନେ ଦି କଥା ତେଙ୍ଗର, ହେଲେ ପହେଲା ଇ ସମାଜ କଥା ଇ ବହିନୁ ପାଠକେ। ଆର୍ ସମାଜ ଯେ କ୍ଷମତା ଥିଲି, ସମାଜର ଦଣ୍ଡ ଚିହ୍ନା ବ୍ୟବସ୍ଥା ଜାମା ସମାଜ ନା ଥିଲି। ଇ ଭାରତ ଦେଶ ନୁ ଯେତେ ବି ଜାତି ଥିଲି, ଯେତେ ବି ଗୋଷ୍ଠୀ ଥିଲି, ଜାମାର ଘି ଗୋଟେ ସମାଜ ଥିଲି, ସମାଜ କିଛି ନିୟମ ଥିଲି, ଆର୍ ନିୟମ ମଞ୍ଚାଲେ ଆସା ଦଣ୍ଡ ଚିହ୍ନା କି ବ୍ୟବସ୍ଥା ଥିଲି। ଆର୍ ବାଲା ସାମାଜିକ ଦଣ୍ଡ, ଆର୍ ସାମାଜିକ ଦଣ୍ଡ ବି ବ୍ୟବସ୍ଥା କାମା କରି କିଛି। ପାହଲି ଏନ୍ଦେର କାମାଲିଆ ନିମାଇ ବଣେ ଏରିଆ ନୁ, ବଣାଇ ଉପଖଣ୍ଡ ଏରିଆ ନୁ କିଷାନ ସମାଜ ଆତଲି। ଆର୍ ଡିହି ଡିହି କାଲାରୁ କାଲା ଜର୍ମନା ଫାର୍ମନା କାମାଲିଆର, ଲକ୍ଷ ଟଙ୍କା, ହଜାର, 50,000, 30,000, ଏନେ କଲେକ୍ସନ କାମାଲିଆର। ଇ ବହି ବନ ଯେତେଲେ ତିଆର ମଞ୍ଜା କେରା, ଆନେ ଲେଖା ଥିଲି, ଆର୍ ଟିକେ ତାମାକି ଅସୁବିଧା ମଞ୍ଜା କେରା। ହୁଦିଏ ଲାଗାନ ଆର୍ ଇ ବହି ବନ, 16 ମସିହା ଦି କାଦା ବହି ବନ, ଇ ବନ ବିରୋଧ ହେଇକିରି ଆକୁନ ଯାବଲେ ରାତିଲି। ତ ଇ ଧର ଲଗେ ବହି ତ କେରା, ଦୁସରା କଥା ମାନାଲି, ନାମା ସାମାଜିକ ବିଧି ବ୍ୟବସ୍ଥା, ବେଞ୍ଜା, ଇଣ୍ଡା ନେଲା ବେଞ୍ଜା, ମାନେ ବିହା, ବିବାହ। ବିବାହ ବିନା କାଗଜ ପତ୍ର କିଷାନ ସମାଜରେ ବିବାହ ହେଇପାରିବ ନାହିଁ। ଏଦିକେ ତେଙ୍କା ସରକାର ତେଙ୍ଗାଲି, ସରକାର କହିବା ହିସାବରେ ଯେ ସବୁ ବିହା ଗୁଡାକ ତମେ ରେଜିଷ୍ଟ୍ରେସନ କର, ସରକାରୀ ଆଇନ ଅନୁସାରେ ରେଜିଷ୍ଟ୍ରେସନ କର। ଆମର ଭିତରେ କେତେ ଲୋକ ଅଛନ୍ ରେଜିଷ୍ଟ୍ରେସନ କରବାର ଲାଗି? କେହି ନି ଜାନେ। ତ ହେନ୍ତା ହେନ୍ତା ହେଇକି ଯାଉଛେ, ମନ ଇଚ୍ଛା ଛାଡ଼ରେ, ଗୁଟେ ମାଇକିନା, ଦୁଇଟା ମାଇକିନା, ତିନିଟା ମାଇକିନା, ଯେ ଯାହା ରଖଲା। ହେତିଲେ ସରକାର କହୁଛେ ରେଜିଷ୍ଟ୍ରେସନ କର, ସରକାର ତ ରେଜିଷ୍ଟ୍ରେସନ ଆମେ କେହି ନି କରବାର। ହେତିଲେ ସମାଜ ସ୍ତରରେ ଗୁଟେ ରେଜିଷ୍ଟ୍ରେସନ ହେବା, ହେତିଲେ ତାର ଲାଗି ଗୁଟେ ସାର୍ଟିଫିକେଟ ବିହା ଦିନ ଷ୍ଟେଜ ଉପରେ ହିଁ ତାକୁ ସାର୍ଟିଫିକେଟ ଦିଆଯାଉଛି। ଜାଣିଛ କି ନାଇଁ ଜାନି? ଏଟା ଗୁଟେ ଗଲା। ତାପରେ ପିନ୍ଧେନ୍, ପିନ୍ଧେନ୍ ହେଲା ପରେ କାଁ ହେସି, ପିଲା ମନ ନି କରେ, ନହେଲେ ଟୁକେଲ ମନ ନି କରେ, ସେମାନେ ଛାଡ଼ିକି ପଲେଇ ଯାଇସନ୍। ବିଶେଷ କରି ପିଲାମାନେ, ପିଲାମାନେ ଯଦି ପିନ୍ଧେନ୍ ହେଲା ପରେ ସେ ଝିଅଟା କେନ୍ ଆଡ଼େ ଯିବା? ହେତିଲେ ସମାଜ କଲା ବଣ୍ଡ ଗୁଟେ ଲେଖାଅ। ହେନ୍ତା ବଣ୍ଡ ନାଇଁ, କୋର୍ଟ ପେପର ଆଣ, କୋର୍ଟ ପେପରରେ ବଣ୍ଡ ଲେଖାଅ। ବଣ୍ଡ ଲେଖିଲେ ଯାଇକି ସେ ଛାଡ଼ରେ, ମାନେ ଆଉ ନି ବିହା ବୋଲି କହି ନି ପାରେ। ହେତିଲେ ତାର ବି ବ୍ୟବସ୍ଥା କରାହେଇଛେ। ଆଜକାଲ ବିହା ବରରେ ଏ ଡିଜେ ଫିଜେ ବାଜା ଫାଜା ଧରିକି 200, 300, 400 ଲୋକ ଯାଉଛନ୍। ସମାଜ ଗୁଟେ କଟକଣା ଲଗେଇଛେ, କହିଲେ ବେଶୀ 30 ଲୋକ ଯିବ। 30 ଲୋକରୁ ଯଦି 31 ଲୋକ ହେଲେ ଜରିମାନା ହେବା, କିନ୍ତୁ ଦୁଇ ପକ୍ଷ ବୁଝାମଣା ହେବା, 30 ଜାଗାରେ 50 ଲୋକ ବି ଯାଇପାର। ତାର ଉପରେ ଯଦି ଅଧିକା ଲୋକ ଯିବ, ତାହେଲେ ଜରିମାନା ଦେବ 100 ଟଙ୍କା ଲେଖା। ଯେତକି ଅଧିକା ଲୋକ ଯିବ, ସେତକି ଜରିମାନା ଦେବ। ଏ ବ୍ୟବସ୍ଥା ବି କରାହେଇଛେ। ତେଣୁ କାଏଁ କରାଯାଇଛେ? ଆମର ଲୋକମାନେ ଗରିବ ଲୋକ। ଆଜିକାଲି ଛୋଟିଆ ଛୋଟିଆ ବିହା କଲେ ବି ଲକ୍ଷ ଟଙ୍କାରୁ କମ ନି ବିହା ହେବାର। ଆଗ କାଣା ହଉଥିଲା? ଝିଅକେ ବିଦା କରୁଥିଲେ, ଗୋଟେ ଛୋଟ ଟୁମକିଟେ ଦଉଥିଲେ, ଶାଢୀ ଗୋଟେ ପିନ୍ଧେଇକିରି ଗଡୁଟେ, ଥାଲିଟେ, ଗିନାଟେ ଦଉଥିଲେ। ଏଖେନ୍ 10-10ଟା ବୋଲେରୋ ଯାଉଛେ। ଟିକେ ଯଦି ପଇସା ପତ୍ର ଛୁଟିଆ ଚାକିରିଟେ କରୁଛେ, ବସ୍ ବି ନେଇ ଯାଉଛେ। ବେଲେ କେତେ ଲୋକ ହେଲେ? 200-300 ଲୋକ ଯାଉଛନ୍। ତ ଦ୍ୱାରା କାହାର ପ୍ରେସର ପଡୁଛେ? ସେଟା ଆମର ଗରିବୀ, ହେଥିଲାଗି ଆମର ସୃଷ୍ଟି ହଉଛି। ତ ଯେ ଯଦି ଏଟା କରବା, ନିୟମଟା ଉଲ୍ଲଙ୍ଘନ କରବା, ପାନି ଟିକେ ଦେ ତ। ଉଲ୍ଲଙ୍ଘନ କରବା, ତାହେଲେ ସେ ଜରିମାନା ଦେବା। କାହାକେ ଦେବା? ଗ୍ରାମ ସଭାରେ, ଗ୍ରାମ ସଭାରେ ଜରିମାନା ଦେବା। ହେଲେ ଗ୍ରାମ ସଭା କ୍ଷମତା ବି କେନେ ପାଇଲା? ଇ ବହିରେ ଗ୍ରାମ ସଭା, ଗ୍ରାମ ସଭାଟା କେନ୍ତା ସୃଷ୍ଟି ହେବା? ତମର ଗାଁରେ ଯେତେଟା ବାର୍ଡ ଅଛେ, ସବୁ ବାର୍ଡ ମାନେ ମିଶିକିରି ଗ୍ରାମ ସଭା ଗଠନ କରିବ। ସେଥିରେ ମହିଳା ଯେତିକି ଜଣ ରହିବେ, ପୁରୁଷ ଲୋକ ବି ହେତିକି ରହିବେ। ଆମର ସାମାଜିକ ସଂଗଠନ, ଗାଁରୁ କେନ୍ଦ୍ର ଗୁଡ଼ି, ତମର ସବ୍ ଡିଭିଜନାଲ କମିଟି, ଜିଲ୍ଲା କମିଟି, ରାଜ୍ୟ କମିଟି, ସବୁ ଜାଗାରେ କରାହେଇଛେ ଯେ କୌଣସି କମିଟି ଗଠନ ହେବା, ତାହେଲେ 50%, ମାନେ ଅଧା ମହିଳାମାନେ ସେଥିରେ ରହିବେ, ମହିଳାମାନଙ୍କର ଭାଗିଦାରୀ ରହିବା। ତା ବାହାରେ ଏ ମହିଳାମାନଙ୍କର ଗୋଟେ କମିଟି ଅଛି, ମହିଳା କଲ୍ୟାଣ ସଂଘ, ଗାଁରେ ବି ରହିବା। ସେଠି କୌଣସି ବିଚାର ପଦ୍ଧତି ଯଦି ହେବା ସମାଜର, ତାହେଲେ ସେମାନେ ବସିକିରି ସେ ଅଂଶୀଦାର ସେମାନେ ବି ହେବେ। ଏଇଟା ହେଲା ସରକାର କିଛି ଆଇନ କରୁଛନ୍, ଯୌତୁକ ନିରୋଧ ଆଇନ, ଯୌତୁକ ଦେବା ନେବା ମନା। କିନ୍ତୁ ଏ ଆଇନଟା କେତେ କାର୍ଯ୍ୟକାରୀ ହଉଛେ? କିଏ ଯୌତୁକ ନି ଦେବାର? କେନ୍ ଜାତିରେ ଯୌତୁକ ନି ଦେବାର? ସବୁରେ ଦଉଛନ୍। କିନ୍ତୁ ଆମର ସମାଜରେ ନିୟମ କରି ଦଉଛୁଁ, ଯେ ଯୌତୁକ ଦାବି କଲା, କେ ଯୌତୁକ ଦେବା ବାଲା ବି ଆର୍ ନେବା ବାଲା କି ଜରିମାନା କରାଯିବା ବୋଲିକି ଆମର ନିୟମରେ କରାହେଇଛେ। କାଏଁ ସରକାରର ଆଇନର ବିରୁଦ୍ଧେ ଆମେ ନି ଯିବାର। ଲୋକ କହୁଛନ୍, ତମେ କେ? ତମେ କଙ୍ଗାରୁ କୋର୍ଟ ବାଲା, ତମେ କେନ୍ତି ନିଷ୍ପତ୍ତି କରବ? ଏଟା ଆମର ସମାଜ ସ୍ତରରେ ଆମେ କରିପାରମୁ। ଲୋକଙ୍କୁ ଏଟା ଆଇନ ତ ଭଙ୍ଗ ନି କରବାର ଆମେ। ସରକାର କହିଛେ ଯେ ଯୌତୁକ ନିରୋଧ ଆଇନ, ତ ସରକାର ତ ଜେଲ ପଠାବା ସେଠି। ସେଟା କହୁଛେ, ଆଉ ଗୁଟେ ଆଇନ ଅଛେ, ଝିଅର 18 ବର୍ଷ ହେଲେ ବିହା କରବ, ପିଲାର 21 ବର୍ଷ ହେଲେ ବିହା କରବ, ଏଟା ସରକାରୀ ଆଇନ ଅଛେ। କିଏ ମାନୁଛ? 14 ବର୍ଷରେ, 15 ବର୍ଷ ଢୁକୁ ପଲଉଛେ, ଉଧରିଆ ପଲଉଛେ, ହେଲା କିଏ ଦେଖୁଛେ ଏଟାକୁ? ହେଥିରେ ଆମେ ବହିରେ ରଖିଦେଲୁ, ଯେ ଝିଅଟା ବିହା ହେବା, ତାକୁ 18 ବର୍ଷ ହଉଥିବାର କଥା। ତାର ଆଧାର କାର୍ଡ ଦେଖବ, ତାର ଦେଖବ, ଜନ୍ମ ସାର୍ଟିଫିକେଟ ଦେଖବ, ଆଉ ଯେନ୍ ଆମେ ଦେବୁ NOC ଗୁଟେ ଦିଆଯାଇସି, NOC ରେ ସେଟା ଲେଖା ହେବା। ହେଲେ ଆମେ କାଣା କରୁଛୁ, ଭୁଲରେ ଆମେ ବିହା ଦେଇ ଦେତୁ 17 ବର୍ଷ, 16 ବର୍ଷ ଝିଅକୁ। ହେଟାକୁ ଆଭଏଡ କରବାର ଲାଗି ଆମେ ଗୋଟେ ସମାଜରେ ଗୋଟେ ନିୟମ କରିଦେଲୁ ଯେ କମ ସେ କମ ବି ଆମର NOC ଦେଲେ ଏଠି ଛାନବିନ ହେବା, ଗାଁରେ ଛାନବିନ ହେବା, ତାପରେ କେନ୍ଦ୍ର ଲେଭେଲରେ ଛାନବିନ ହେବା, ତାପରେ ସବ୍ ଡିଭିଜନ ଲେଭେଲରେ ଛାନବିନ ହେବା, ଜିଲ୍ଲା ସ୍ତରରେ ଛାନବିନ ହେବା, ଯେ କୌଣସି ଲୋକ, କୌଣସି ଝିଅ ମାନେ 18 ବର୍ଷରୁ କମରେ ବିହା ହେଇପାରିବନି ବୋଲି ଏଇଟା ବ୍ୟବସ୍ଥା କରାହେଇଛି। ତ ଏଇଭଳିଆ ବହୁତ ବହୁତ ଗୁଡ଼ା ମାନେ ଯୁଗାନ୍ତକାରୀ ନୀତି ନିୟମ କରାହେଇଛେ, ଆଉ ତିଆର କରିଛେ। ଲୋକମାନେ ନି ଜାନବାର ବୋଲିକି ଆଜି କାଣା ଅସୁବିଧା ହଉଛେ କି ତାଙ୍କ ଭିତରେ ଥାନା, କୋର୍ଟ, କଚେରୀ ଗଣ୍ଡଗୋଳ ହଉଛେ। ତ ଏଥିର୍ଲାଗି କହୁଛେ, ଆଉ ଗୁଟେ NOC କଥା ବୋଇଲେ କାଣା, ନୋ ଅବଜେକ୍ସନ ସାର୍ଟିଫିକେଟ, ମାନେ ତମର ସବ୍ ଡିଭିଜନ ଲେଭେଲରେ ଗୁଟେ NOC ଦେବା ଯେ ଇଏ ଲୋକଟା ଆମର ସମାଜରେ ଚଲୁଛେ ଆଉ ଶୃଙ୍ଖଳିତ ସଦସ୍ୟ ଅଛେ ବୋଲି ଗୁଟେ ସାର୍ଟିଫିକେଟ ଦେବା। ସେଟା ଦେଖାବ ହେଲେ କି ତମେ ଯାଇକି ସୁନ୍ଦର ଗୋଟେ ବନ୍ଧୁବାନ୍ଧବ କହିବ, ତମେ ଦେବଗଡ଼ ଯିବ କି ଅନୁଗୁଳ ଯିବ। ଏକେନ୍ ଓଡ଼ିଶାରେ 14ଟା ଜିଲ୍ଲାରେ ବହିଟା ଲାଗୁ ହେଇଛେ। ତମେ NOC ଖଣ୍ଡେ ଯଦି ସବ୍ ଡିଭିଜନ ତମର ଅଛେ, ସବ୍ ଡିଭିଜନାଲ କିଷାନ ସମାଜ, ସେମାନେ ଯଦି ସାର୍ଟିଫିକେଟ ନି ଦେବେ ହେଲେ କାହାର ବିହା ନି ହୋଇପାରେ। ସେଟା କୁଚିଣ୍ଡା ମହାଗୁଡ଼ି ଅଛି, ମହାଗୁଡ଼ି କୁଚିଣ୍ଡା ଯଦି କାଗଜ ପତ୍ର ନି ଦେବା, ବିହା ହିଁ ନି ହେଇପାରେ, କେହି ଗ୍ରହଣ ନି କରିପାରନ୍। କାଏଁଥି ଲାଗି ଦିଆ ହଉଛେ? ସେ ବାବଦରେ, ଟୁକେଲ ବାବଦରେ କି ପିଲା ବାବଦରେ ତନ୍ନ ତନ୍ନ ଏଟାକେ ଇନକ୍ୱାରି ହେବା ଯେ ପ୍ରକୃତରେ ପିଲାଟା ମଦୁଆଟା କି ନି, ପିଲାର ବେମାର ଅଛେ କି ନି ନ, ପିଲାଟା ମର୍ଡର କେସରେ ଫସିଛେ କି ନି ଫସିଛେ, ତାର ରୋଜଗାର କ୍ଷମତା ଅଛେ କି ନି ଅଛି, ଏଭଳିଆ ଜିନିଷଟାକୁ ଇନକ୍ୱାରି କରି ସାରିଲା ପରେ ସେ ପରିବାର ଚଲେଇ ପାରବା କି ନି, ତାର ମା ବାପ ବୁଢ଼ା ବୁଢ଼ୀ ଅଛନ୍, ତାକୁ ମାନୁଛେ କି ନି ମାନେ, ଚଲେଇ ପାରବା କି ନି ପାରବା, କାଲି ଛୁଆଟେ ଜନ୍ମ ହେବା, ସେ ଛୁଆଟେ ଜନ୍ମ ହେବା ତାକୁ ପୋଷି ପାରବା କି ନି, ପାଠ ପଢ଼େଇ ପାରବା କି ନି, ଏଭଳିଆ ସବୁ ଦୃଷ୍ଟିରୁ ତାକୁ ବିଚାର ବିମର୍ଶ କରି ସେ ନିଷ୍ପତ୍ତି କରାହେଇଛେ। ଆଉ ତାକୁ ବିଚାର କରିକି ଗାଁରେ ମାନେ ଗ୍ରାମ ସଭା ବସବା, ସେ ଲୋକ ଯେ ବିହା କରବା, ତାର ଯେ ଦରଖାସ୍ତ ଦେବା, ତାକୁ ଗୋଟେ ବିଚାର ଆଲୋଚନା କରବା, ସେଠି ଗୋଟେ ରିଜୁଲେସନ ହେବା। ରିଜୁଲେସନ ହେଲା ପରେ ସେଟାକୁ ଆସବା, ସବ୍ ଡିଭିଜନାଲ କମିଟିକୁ ଆସବା, ସେଠି ସେମାନେ ଫେର ଚିନ୍ତା କରବେ, ଇନକ୍ୱାରି କରବେ, ତାପରେ ସେ କାଗଜ ପତ୍ର ଦେବେ। ମାନେ ଆଗକୁ ଚିନ୍ତା କରିକି ବହୁତ ଜିନିଷ କରାହେଇଛେ, କିନ୍ତୁ କିଛି ଲୋକ ସମାଜରେ ବିଶୃଙ୍ଖଳା ସୃଷ୍ଟି କରିଦେଇଛନ୍, ସେମାନେ ଏଟା ମାନବା ଲାଗି ରାଜି ନି ହେବା। କିନ୍ତୁ ଏ ବହି ନିଅ, ଏଥିରେ ଆଉଥରେ ବହି ପ୍ରିଣ୍ଟ ହେବା, ପ୍ରତ୍ୟେକ ଗାଁକୁ ବହି ଯିବା, ପଢ଼, ଯେନେ ଭୁଲ ଭଟକା ହଉଛେ, ଏଟା ଭୁଲ ଅଛେ, ଏଟା ସଂଶୋଧନ ହେବା, ଏଟା ଆଉ ନୂଆ କରି ଏଡ୍ ହେବା, ଏ ବୋଲି କହ। ଆମେ ସବୁ ବିଚାର କରି ନେବୁ। ତମର ଗାଁରେ ହେବା, କେନ୍ଦ୍ରରେ ହେବା, ସବ୍ ଡିଭିଜନରେ ହେବା, ଜିଲ୍ଲାରେ ହେବା, ସବୁ ଲେଭେଲରେ ବିଚାର ବିମର୍ଶ ହେଲା ପରେ ରାଜ୍ୟ କମିଟି ଯିବା। ରାଜ୍ୟ କମିଟିରେ ସେଟାକୁ ଆମେ ଗୋଟେ କମିଟି ଅଛେ, କମିଟି ତନ୍ନ ତନ୍ନ ବିଚାର କରିକି ସେଟାକୁ ଆମେଣ୍ଡମେଣ୍ଟ କରମୁ, ସଂଶୋଧନ କରମୁ। ତ ଆଉ ସେ ବହିରେ ନୂଆ ପ୍ରିଣ୍ଟରେ ସେଟାକୁ ଆମେ ଦେମୁ। ଆଉ ଗୋଟେ କଥା, ଯାହାର ଆଜିକାଲି କୋର୍ଟ କଚେରୀ ହଉଛେ, ଆମ ରାଜ୍ୟ ସ୍ତରରେ ଗୋଟେ ନ୍ୟାୟ ମାନେ ଆଇନ ସହାୟତା କମିଟି ଗୋଟେ ଗଠନ କରାହେଇଛେ। ସେଟାକୁ ଦେଲେ ଆମେ ସେଟା ଆମେ ବିଚାର କରିକି ଆମେ କେତେ ଲୋକଙ୍କ ସୁବିଧା ହେବା ସେଟା ବିଚାର କରାଯିବା। ଆଉ ରାଜ୍ୟ ସରକାର, କେନ୍ଦ୍ର ସରକାର, ବିଭିନ୍ନ ସରକାରୀ ଦପ୍ତର ମାନକେ ଆମର ଯୋଉ ସମାଜର ବିଭିନ୍ନ ସମସ୍ୟା ଅଛେ, ବିକାଶର ହଉ କି କାହାର ବ୍ୟକ୍ତିଗତ ହଉ, ସେଟାକୁ ଯୋଗାଯୋଗ କରବାର ଲାଗି ଆମେ ବିଭିନ୍ନ ସ୍ତରରେ କମିଟି ଗଠନ କରିଛୁଁ। 10ଟା କମିଟି ଗଠନ ହେଇଛେ। ଆପଣମାନଙ୍କୁ ଆମେ ସାହାଯ୍ୟ କରବାର ଲାଗି ଚେଷ୍ଟା କରମୁ। ଆଉ ବେଶୀ ନି କହେ, ଆହୁରି କହବା ଯେ ଏତେ ବଡ଼ ବହିଟା କହବାର ମୁସ୍କିଲ ଅଛେ। ତେଣୁକରି ଭାଇମାନେ, ଆଉ ଥରେ ମିଟିଂ କର, ଆମେ ଏବେ ମିଟିଂ କର୍ମା, ଏସବୁ କର୍ମା। ହେଥିର୍ ଲାଗି ଗାଁରେ ଗୁଟେ, ପ୍ରତ୍ୟେକ ପରିବାରରେ ଗୁଟେ ପାଣ୍ଠି ସୃଷ୍ଟି କର, ଶିକ୍ଷାରେ ପ୍ରାଧାନ୍ୟ ଦିଅ, ସବୁ ଛୁଆମାନେ ପାଠ ପଢବେ। ହଁ, ଆଉ ଗୁଟେ କଥାଟା କହୁଛନ୍, ଏବେ ଆମର ଯେ ବିହା ସାର୍ଟିଫିକେଟ ହେବା ନା, ବେଞ୍ଜା ସାର୍ଟିଫିକେଟ, ହେଲେ ସରକାର ଯେ ବିହା ସାର୍ଟିଫିକେଟ ଦେସି ନା, ଗୁଟେ ସିଗ୍ନେଚର ହେସି, ଗୁଟେ ଦସ୍ତଖତ ରହେସି, କିନ୍ତୁ ଆମର 13ଟା ସିଗ୍ନେଚର ହେସି ଆମର ସାର୍ଟିଫିକେଟରେ। ଯେନ୍ ପୂଜାରୀ ବିହା ସେ କରବା, ବାପ ମା କର, ଇଆଡେ ବାପ ମା, ସିଆଡେ ବାପ ମା କରବେ, ତାପରେ ବନ୍ଧୁମାନେ ସାକ୍ଷୀ ଥିବେ, ଏଭଳିଆ ହେଇକିରି ଆମେ ସେଟାକୁ ସାର୍ଟିଫିକେଟ ଡିଜାଇନ କରୁଛୁ। ବର୍ତ୍ତମାନ ଲାଗି ଆମେ ଚାରିଟା ଜିଲ୍ଲାକୁ ଗୁଟେ ପ୍ରକାର ସାର୍ଟିଫିକେଟ ଦଉଛୁ। ସୁନ୍ଦରଗଡ଼ ଜିଲ୍ଲା, ଝାରସୁଗୁଡ଼ା ଜିଲ୍ଲା, ସମ୍ବଲପୁର ଜିଲ୍ଲା ଆଉ ଦେବଗଡ଼ ଜିଲ୍ଲା ଲାଗି ଆମେ ସାର୍ଟିଫିକେଟ ପ୍ରିଣ୍ଟ କରି ସାରିଛୁ। ସେ ସାର୍ଟିଫିକେଟ ଆମର ଗୁଟେ ଇଏ ଲାଗବା, ସେଟା କପି ନି କରି ପାରବେ ବୋଲିକି ସେଥିରେ ଗୁଟେ ଲୋଗୋ ଗୁଟେ, କାଏଁ ବୋଲି ସେ ଷ୍ଟିକର ଗୁଟେ ଲାଗବା ସେଥିରେ, ଡୁପ୍ଲିକେଟ ନି ହେଇପାରେ। ଆଉ ସେ ସାର୍ଟିଫିକେଟଟା କାଲି ଯେ ଚାକିରି କରୁଛେ ସେ ଯାଇକି ଦେଖାଲେ ତାର ନମିନେସନ ହେଇଯିବା। ସରକାର, ଜଣେ CRP ରେ କାମ କରୁଥିଲା, ବିହା ହେଲା, ସେ ନମିନେସନ ତା ଦରକାର ପଡିଲା, ଆସି ସରପଞ୍ଚ ବାବୁ ନେ ଲେଖିକି ନେଲା, ନା ଏଇଟା ଇଏ ତାକୁ ବିହା ହେଇଛି ବୋଲି ଦେଲା। CRP ଗ୍ରହଣ ନି କରଲା, କହିଲା ସରପଞ୍ଚ କେହି ନୁହେଁ, ଆଇଦର ସରକାରରୁ ଆଣ, ଆଉ ନହେଲେ ସମାଜରୁ ଆଣ। ସେ ଆସଲା, ଆମର ବୋଇଲେ ଯେନ୍ ସାର୍ଟିଫିକେଟ ଆମେ ଦଉଥିଲୁ, ସାର୍ଟିଫିକେଟ ବନେଇକି ଦେଲୁ ତାକୁ, ବୋଇଲେ ସେଟାକୁ ସେ ନମିନେସନ କାମ ଦେଲା। ଏଇଟା ଗୋଟେ ଗଲା। ଆଉ ମହିଳାମାନଙ୍କର ଲାଗି କଥା ଯେ ଯେତେ ଛୁଆ ଭଲ୍ ପାଠ ପଢୁଛନ୍, ଯେନ୍ ଛୁଆର ବଢିଆ କରି ପଢବା, ଯଦି କୌଣସି ଆର୍ଥିକ ଅସୁବିଧା ହେଲା, ତାହେଲେ ସମାଜ ତାଙ୍କ ଖର୍ଚ୍ଚ, ଝିଅ ପିଲାର ଖର୍ଚ୍ଚ ବହନ କରବା ବୋଲି ଆମେ ଗୋଟେ ନିଷ୍ପତ୍ତି ନେଇ ସାରିଛୁ। ଆଉ ସବୁ ଏରିଆରେ ଆମେ ମହିଳା ସଂଗଠନ ସବୁ ତିଆରି କରୁଛୁ। ଗଲା ଥର ସାତଟା ଆମେ ମହିଳା ସମାବେଶ କରୁଥିଲୁ। ଗୋଟେ ଗୋଟେ ମହିଳା ସମାବେଶରେ 7000, 8000 ମହିଳାମାନେ ଜମା ହେଇଥିଲେ। ବର୍ତ୍ତମାନ ଆମେ ଖୁସି ହେଉଛୁ ଯେ ସମାଜଟା ଅନ୍ୟ ସମାଜକୁ ଦେଖିଲେ ଆମର ଟିକେ ପରିବର୍ତ୍ତନ ହେଲାନ। ଆମର ମା ମାନଙ୍କର ବ୍ୟବହାର ଚଲନ, ଆଗେ ଘରେ ଘରେ କୁସୁନା, ବିହା ବରୁ ହେନ୍ ତେନ୍ ପୂଜା ପାଠ ସବୁ ଜାଗାରେ କୁସୁନା ଲାଗୁଥିଲା। ତ ଏଇଭଳିଆ ଅଛେ, ତ କହିଦେଲି ମୁଇଁ ମୋଟାମୋଟି କଥା। ଆଉ ଯେହେତୁ ମୁଁ ରାଜ୍ୟର ସଭାପତି ଆଏ, ମୁଇଁ ଗୋଟେ ଦାୟିତ୍ୱ ମୁଇଁ 14 ଜିଲ୍ଲାର ନେଇଛେ, ମୋର କର୍ତ୍ତବ୍ୟ ହେଇଥିଲା ପୁଷ୍ପୁନି ପରବ ଠିକ ଅଛେ, ହେଲେ ବି ମୁଇଁ ଟିକେ ଏଇଟା ଆମେ ଯାହା ଯାହା କରିଛୁ ଏଇଟା କହିଦଉଛେ। ଆଉ ଆମର ଯଦି କଥା ଠିକ ହଉଛେ, ତାହେଲେ ମନ୍ତ୍ରୀ ବି ଅଛନ୍, ଆଉ ତାଙ୍କର ବି ସେ ମତାମତ ଦେବେ ଯେ ଆମର ନୀତି ନିୟମଟା ସରକାରର ନୀତି ନିୟମ ସହିତ ଖାପ ଖାଉଛେ କି ନାଇଁ ଖାଉଛେ, ସେଥିରେ ମତାମତ ଦେବେ। ଆଉ ଆମର ବିଭିନ୍ନ ଲୋକଙ୍କର ଦାବି ଅଛେ, ବିଭିନ୍ନ ଗ୍ରିଭାନ୍ସ ଅଛେ, ସେ ଗ୍ରିଭାନ୍ସଟାକୁ ଟିକେ ଦୟାକରି ନେବେ, ଆଉ ତାଙ୍କର ଯେନ୍ତା କାମଟା ହେବା, ଆଉ ସେଟା ଟିକେ ସେ ବ୍ୟବସ୍ଥା କରିବେ ବୋଲି ଆଶା କରୁଛେ। ଆଉ ଆମକୁ ପୁରା ଆଶା ଅଛି ମନ୍ତ୍ରୀ ଆମର କଥା ଶୁନବେ। ଏତିକି କହି ମୁଇଁ ମୋର ଆସନ ଗ୍ରହଣ କରୁଛେ। ଆପଣଙ୍କୁ ସବୁ ଧନ୍ୟବାଦ। ପ୍ରକୃତରେ ଆମ ବଣେଇର ଏବଂ ଆମ କିଷାନ ସମାଜର ପ୍ରକୃତରେ ସମାଜ ଭାବକୁ ଯଦି କେହି ଉଦ୍ବୁଦ୍ଧ କରିଛି, ସେ ଆମ ସମସ୍ତଙ୍କର ପ୍ରିୟ, ଏ ମାଟିର ସନ୍ତାନ, ଏଇ ଗ୍ରାମ ପଞ୍ଚାୟତର ବାସିନ୍ଦା ତଥା ଏଇ ସବ୍ ଡିଭିଜନାଲ କିଷାନ ସମାଜର ସଭାପତି ମହୋଦୟ ତଥା ସିଏ ଅବସର ନେଲା ପରେ, ଯେତେବେଳେ ସେନାବାହିନୀରୁ ସେ ଅବସର ନେଲା ପରେ ତାଙ୍କର ମନରେ ଖାଲି ଗୋଟେ ଜିନିଷ ଉକ୍ତି ଆସୁଥିଲା ଯେ ମୋର ଶେଷ ଜୀବନ ପର୍ଯ୍ୟନ୍ତ ମୁଁ କେମିତି ଭାବରେ ମୋର ସମାଜ ବନ୍ଧୁଙ୍କୁ ଏକତ୍ରିତ କରିବି ଏବଂ ସମାଜର ଏକତାରେ ବାନ୍ଧି ରଖିବି, ତାର ନିଦର୍ଶନ, ତାର ଜ୍ୱଳନ୍ତ ଉଦାହରଣ ଆଜି ଏଇଠାରେ ଅଛି। ତାଙ୍କୁ ଆମେ କୋଟି କୋଟି ନମନ କରିବା। ଆମର ସଭାପତି ଶ୍ରୀଯୁକ୍ତ ରତ୍ନାକର କିଷାନ ମହୋଦୟଙ୍କୁ ଅନୁରୋଧ କରିବି, ସେ ନିଶ୍ଚିତ ଭାବରେ ସେ ବକ୍ତବ୍ୟ ଦି ପଦ ରଖିବେ ଏଇ ମନ୍ତ୍ରୀ ମହୋଦୟଙ୍କ ସମ୍ମୁଖରେ। ବାଣେଶ୍ୱର ବାବା କି ଜୟ। ବାନ୍ଦା ବାନ୍ଦି ନା ମିନ୍ନା ମଞ୍ଚନୁ ଉପସ୍ଥିତ ରାଜକା ନମଃ ମନ୍ତ୍ରୀ ମହୋଦୟ ସିନ୍ ଜୁହାର କମଲଦାନ ଏବଂ ମଞ୍ଚନୁ ଯାହା ପଦପଦବୀ ରାଜକା ଜାମାରିନ୍ ଏନ୍ ନମନ କମଲଦାନ ଏବଂ ନାହିଁ ମଞ୍ଚ ସାମ୍ନାନୁ ରାଜକା ମା ମାଉସୀ ଏବଂ ବାଙ୍ଗ ଗୁଠିଆରିନ୍ ଜୁହାର କମଲଦାନ। ଯେ ଇ ସଭା ପରିଚାଳନା କାମା ପାଇଁ ଏମ୍ ବହୁତ ନିବେଦନ କାମଛକା ପରେ ନାମେ ଇ ମଞ୍ଚ ବନ ଉତ୍ସାହିତ କାମା ଲାଗି ନାମେ ମନ୍ତ୍ରୀ ମହୋଦୟ ନମ୍ହେ ମଞ୍ଚନୁ ଉପସ୍ଥିତ ରାଜକା ତାହେ ବହୁମୂଲ୍ୟ ସମୟବନ ମୁଞ୍ଜିଆ ସାଇ ସାନ୍ ଉପସ୍ଥିତ ରାଜା, ତେନୁ ଆଜ୍ଞା ସେନ୍ ବହୁତ ବହୁତ ଧନ୍ୟବାଦ। ନମ୍ହେ କୁଣୁ ସମାଜତା ପରମ୍ପରା, ପୁଷ୍ପୁନି, ବାଣ୍ଡା ବାଣ୍ଡି, ଇ ଦେବତା ନମ୍ହେ କହା, ତେଣୁ ନାମ ଇ ପରମ୍ପରାବନ ଜାମାତ ମିଶ୍ରତା ଏକାସେ ପାଳନ କାମ ଆଦିନ ବିଚାର କାମଚକାମ ଏବଂ ଆପଣା ଗୁଠିଆରିନ ଗୁହାରି କାମଚକାମ ଆପଣାର ଆଁସିଆର ଏବଂ ଇ ମଞ୍ଚବନ ବହୁତ ଖୁସିନୁ ପାଳିତ ମନାଲିତ। ତେଣୁ ଏନ୍ ବହୁତ ବହୁତ ଖୁସି। ଆପଣା ଗୁଟେ ବହୁତ ବହୁତ ଧନ୍ୟବାଦ ଚାଲଦାନ ଯେ ଆପଣାରେ ସମୟ ବହୁତ ମୂଲ୍ୟବାନ ସମୟ ଜିସ୍କାରା ଇନ୍ନା ଇ ବଣେଇ ସବ୍ ଡିଭିଜନାଲ କିଷାନ ସମାଜତା ଇ ମଞ୍ଚବନ କୁଣୁ ସମାଜତା ଇଜ୍ଜତ ଇକାର, ତେଣୁ କରି ଏନ୍ ଆପଣା ଗୁଟେ ଧନ୍ୟବାଦ ଚାଦାନ, ଏନ୍ ଏତ୍କି ତେଙ୍ଗରା ଇ ବକ୍ତବ୍ୟ ଶେଷ କମାଲଦାନ। ଧନ୍ୟବାଦ। ଧନ୍ୟବାଦ ସାର୍।